କେନେ ଦେ ଅପମାନ ରେ, ଦୂତୀକେ ଶୁଣ କୁଟୁଣୀ ଶୁଣ। ଖୋ, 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 ମୋର୍ ସିନ୍ଦୁର। ମାମୁଁ ଗୋ। ହଁ। ତୋର ଯଦି ଘାତା ଥିବା। ମୋର୍ ଗୁଟେ ଘାତା ରହିବା। ଆରେ ଗାଁର ଛୁଆ, ତୁଇ ସେନ୍ଦୁର ଲଗାଲେ ଭଲ୍ ଲାଗବା। ତୋର ତ ମୁନୁଷ ନାଇଁ ନ ଘରେ, ତୁଇ ସେନ୍ଦୁର ଲଗେଇ ରାନ୍ଧି କରି କାଁ ଲାଭ ଦେବା? ଏ! ନାଇଁ, ମୁଇଁ ଗୁଟେ କଥା କହେମି। ତମେ ଯେନ୍ କହୁଛ ଯେ ତୋର ଘାତା ବୋଲି। ହଁ। ମୋର୍ ଗୁଟେ ଘାତା ରହିବା, ହଁ। ଏ ପାଏଲ କାନ୍ ଧରିଛେ, ହେଟାକେ ଘାତା ବୋଇଲେ ବି ଚଲବା। ଗାଁର ଛୁଆ, ତୋ ତ ଲୋ। ହେ ମୋର୍ ସିନ୍ଦୁର କେନେ ଦେ ଅପମାନ ରେ, ଦୂତୀକେ ଶୁଣ କୁଟୁଣୀ ଶୁଣ। ମୋର୍ ସିନ୍ଦୁର ତ ଅଟେ ଭଗବାନ, ମୋର୍ ସିନ୍ଦୁର ତ ଅଟେ ଭଗବାନ ରେ। ଦୂତୀକେ ଶୁଣ କୁଟୁଣୀ ଶୁଣ। ମୁକଲୋ। ହ୍ୟାଲୋ। ଆରେ କାଶୀ ଗଙ୍ଗା ଗୟା ତୀର୍ଥ, ଯେତେ ଗଲୁ ସବୁ ବ୍ୟର୍ଥ ଲୋ, ଯେତେ ଗଲୁ ସବୁ ବ୍ୟର୍ଥ। ଆରେ କାଶୀ ଗଙ୍ଗା ଗୟା ତୀର୍ଥ, ଯେତେ ଗଲୁ ସବୁ ବ୍ୟର୍ଥ ଲୋ, ଯେତେ ଗଲୁ ସବୁ ବ୍ୟର୍ଥ। ମୋର୍ ପତି ଅଟେ ବୈକୁଣ୍ଠ ସମାନ। ମାମୁଁ ଗୋ, ଇ ଭାଇକେ କାଣା ବୁଝବା ଗୋ? କାଁ ହେଲା? କାଣା ବୁଝବୁ ତୁଇ? ମା, କେବେ ତ ତୋର ପତି ତୋର ଘରେ ନାଇଁ ରହେବା ନା ଗୋ ମାମୁଁ। ହଁ। କେନା ତୋର ବୈକୁଣ୍ଠ ସମାନ ହେଲା, ଟିକେ ମତେ ବୁଝ ତ ଦେଖ ସିଙ୍ଗା। ହଏ ଯେ ତୋର ପତି ଘରେ ଅଛେ କେଁ? ମା, ମୋର୍ ପତି ତୋର ମୁଇଁ ଯେନ୍ ଗାଁ ଗଲେ ଚାରଟା ପାଞ୍ଚଟା ପତି କରୁଛେ। ଲାଜ ନାଇଁ ତମକୁ ଗୋ? ଜାଣିଛୁ। ଯେ ଇଆଡ଼େ ଆସ, ତମର ମୁହଁ ଟିକେ ଦେଖୁଁ। କାଁ ହେଲା? ମା, ମୋର୍ ମୁହଁ କାଁ କରି ଦେଖବୁ? କାଁ ହେଲା? ମୋର୍ ସିନି ଆଉଛେ, ସବୁଆଡ଼େ ଆଉଛେ। ମାମୁଁ ଗୋ, ତାର ମୁନୁଷର ଯେ ହେଜା ନାଇଁ ଗୋ ମାମୁଁ। ଖାଲି ମଦ ପିଇ ପିଇ ବସ୍ ଷ୍ଟାଣ୍ଡରେ ଶୁଇସନ୍ ନ। ବସ୍ ଷ୍ଟାଣ୍ଡ ନା? ହଏ। ତାହେଲେ ହାମାଲି କାମ କରୁଥିବା। ହେ ଉଚରେ ଉଚେ ଉଚେ ଆବରୁଥିବା। ଏ ଗାଁର ଛୁଆ, ମୋର୍ ମୁନୁଷ ତ ଦମଦାର ରେ। ମୋର୍ ମୁନୁଷର ଧର୍ମା ଦେଖ ତ, ମୋର୍ ହାର ଦେଖ, ମୋର୍ ସେଟ୍ ଦେଖ ରେ ଗାଁର ଛୁଆ, ଆର୍ ମୋର୍ ମୁନୁଷ ମଦ ପିଇବା? କଥା କହୁଛୁ। ତୋର ମୁନୁଷ ମଦ ନାଇଁ ପିଏ? ନାଇଁ ଗୋ, ମଦ କେବେ ନାଇଁ ପିଏ। ଖଟ ବିଛାଲା ଶୁଇଥିଲା। କିଏ ନେ? ହେ ନା। ମହାରାଜ ଶୁଇଥିଲେ। ମକରଲୋ। ଧଲା ପଗଡ଼ି ବାଲା। ବନା ବପୁ ଅଛେ। ମୋର୍ ପତି ଅଟେ ବୈକୁଣ୍ଠ ସମାନ। ମୋର୍ ପତି ଅଟେ ବୈକୁଣ୍ଠ ସମାନ ରେ। ଦୂତୀକେ ଶୁଣ କୁଟୁଣୀ ଶୁଣ। ମକରଲୋ। ଓ। ମୋର୍ କହେଲା କଥା ତମେ ବୁଝି ପାରୁଛ କି ନାଇଁ? କାଁ ହେଲା? କାଣା ହେଇଛେ, ସତୀ ବୋଲୁଛ? ହଏ। କାଣା ସେ? ଆଗୋ ମାମୁଁ, ସତୀ ନିକଲେଛନ୍ ବୋଲୁଛ କାଁ? କାଣା ସେ ବୋଲୁଛ? ପିଲା ସତୀ ବୋଲୁଛନ୍ କାଁ ମାନେ? ଏ ଭୁଲି ଗଲୁ ତୁଇ ଆଘର କଥା, ଆର୍ ପାସରି ଦେଲୁ ତୁଇ ଆଘର କଥା ଲୋ, ଚୁପଚାପ ଶୁଣ ରାଧିକା ଲୋ, କାନ ଡେରି ଶୁଣ ରାଧିକା। ବଡ଼ କେଡ଼େ କେଡ଼େ ବେଲର କଥା ଯେ ଇଟା? ଛୁଆ ବେଲର କଥା ଗୋ ମାମୁଁ। ବଡ଼ ସେ ନିଙ୍ଗଲି ନିଙ୍ଗଲି ବେଲର କଥା। ହଏ, ହଏ। ଆର୍ ଭୁଲି ଗଲୁ ତୁଇ ଆଘର କଥା, ଆର୍ ପାସରି ଦେଲୁ ତୁଇ ଆଘର କଥା ଲୋ, ଚୁପଚାପ ଶୁଣ ରାଧିକା ଲୋ, କାନ ଡେରି ଶୁଣ ରାଧିକା ଲୋ, କାନ ଡେରି ଶୁଣ ରାଧିକା। ମତେ ହେନ୍ତା ନାଇଁ ବଲବୁ। ମୋର ମୁନୁ ସାଙ୍ଗେ ଅଛେ, ତତେ କୁରକୁରି କେ ଠେସବା। ଆଗୋ ମାମୁ। ଆଗୋ ମାମୁ, ଆଗୋ ଦ୍ରୌପଦୀ ଯେ କୁନ୍ତୀ ଗୋ, ତାର ପାଞ୍ଚ ପାଞ୍ଚ ପତି। ମାମୁ ଗୋ, ଶୁନ ତ ରେ ପିଲା, ଦ୍ରୌପଦୀ, କୁନ୍ତୀ, ଗୋମାତା, ସେମାନଙ୍କର ତ ପାଞ୍ଚ ପାଞ୍ଚଟା ପତି ଗୋ ମାମୁ। ହଁ। ସେମାନେ ତ ଅସତୀ ନାଇଁ ହେଲେ ଗୋ ପିଲା। ହଁ। ତୁମେ ଯୁଡ଼େ ଯଦି ଘୁଏଁତା କରବ ବୋଲେ ଅସତୀ ହଉଛ ଲୋ। ଦ୍ରୌପଦୀ ଯେ କୁନ୍ତୀ ଗୋ, ତାର ପାଞ୍ଚ ପାଞ୍ଚ ପତି। ସେ ତ ସତୀରେ ନାଇଁ ହେଲା ଗଣିତା। ସେ ତ ସତୀରେ ନାଇଁ ହେଲା ଗଣିତା ଲୋ। ଚୁପଚାପ ଶୁନ ରାଧିକା ଲୋ, କାଣ୍ଡେରି ଶୁନ ରାଧିକା। ଗାଡ଼ସୁଆ। ଆଗୋ ମାମୁ, ଏ ଘାଏ ହେଲେ ମନେ ପକା ଲୋ ତ୍ରେତୟା ଯୁଗର କଥା। ଗାଡ଼ଛୁଆ, ମତେ ଏନ୍ତା ନାଇଁ ବଲବୁ। ମୋର୍ ଛୁଆ ପୁତା ଅଛନ୍, କଲବଲ ହେବେ। ସକାଲ ପଉ ପଉ ନାଇଁ କେ ତୋର କପଡ଼ା ଲତା ଖୁଲିକରି ଭାଗି ଯିବୁ। ଏ ଘାଏ ହେଲେ ମନେ ପକା ଲୋ ତ୍ରେତୟା ଯୁଗର କଥା। ଏ ବାବୁ ରାମ ତୁମେ ସୀତା ଲୋ, ଭୁଲି ଗଲ ଗୟ ମୁକୁତା। ଆଗୋ ମାମୁ, ପିଲା ଗୋ, ଯେତେବେଲକେ ଏମାନକୁ ରାବଣ ଚୁରେଇ ନେଇଛେ ଗୋ ମାମୁ, ସେନୁ ରାମଚନ୍ଦ୍ର ଏମାନକୁ ମୁକୁଳେଇ କରି ଆନିଥିଲେ ଗୋ ପିଲା ଘରକେ। ସେନେ ଗୁଟେ ଝାମେଲାଟେ ହେଇଗଲା ଏମାନେ ଯେ। ପିଲା ଗୋ, ପିଲା, ଆର୍ ଧୁବା ଆର୍ ଧୁବେନ୍ କରି ଇମାନେ କୁହାବାଲା ହେଲେ ଗୋ ମାମୁ, କଲି ଦନ୍ଦି ହେଲେ ଯେ, ଛାର୍ରି ତୁଇ, ରାମଚନ୍ଦ୍ର ଗୁଟେ ତ ଛାର୍ରି ହେଇକରି ଆର୍ ଗୁଟେ ମାଇକିନା ଗୁଟେ ରଖିଥିଲା, ତା ମନୁଷ୍ୟ ସେ ଜାନିଥିଲା। ଆର୍ ମୁଇଁ କାହା ଯେ ଛାର୍ରି ହେଲା ତମେ ମତେ କଲି ଦନ୍ଦି କରିଛ ବୋଇଲେ। ସେନୁ ଇ ରାଧା। ହଏ ଗୋ ମାମୁ। ଆଗୋ ପିଲା, ସେ ବେଲା କିନି ଗୁଟେ ସମୟ ଭଗବାନ ରାମଚନ୍ଦ୍ର ତାଙ୍କର ସୀତା, ସେମାନେ ତ ଯାଇକରି ଲଙ୍କାରେ 14 ବଛର ରହିଲେ ଯେ ସେମାନେ ତ ଅସତୀ ନାଇଁ ହେବାର କିଛି, ତାମାନେ ତ ମହାପ୍ରଭୁ ରାମଚନ୍ଦ୍ର ରଖଲେ, ଆର୍ ତୁମେ କାହେ ମତେ ଏନ୍ତା କଲ ବୋଇଲି। ଯେତେବେଲକେ ହେନ୍ତା ବୋଇଲେ ଗୋ ମାମୁ, ତେବେ ରାମଚନ୍ଦ୍ର ସୁରପାଲେ, ଇମାନକୁ ସାଁ ସାଁ ବନକେ ଆନିକେ ଛାଡ଼ିଦେଲେ। ସେନୁ ପିଲା ଗୋ, ସେନୁ ଛାଡ଼ି ଦେଇ ସାରଲେ, ଲବ କୁଶ ଜନ୍ମ ହେଇ ସାରଲେ ପିଲା, ଘରକେ ନେଲେ, ତାର ପଛେ ଫିନ୍ ଝାମେଲା ହେଲେ, ଯେ ସୀତା କାଣା କଲେ ଜାଣିଛ? ପାତାଳପୁରକେ ପଶି ଯାଉଥିଲେ। ପିଲା ଆଗୋ ପାତାଳପୁରକେ ପଶି ଯାଉଥିଲେ। ଆଗୋ ଛାଡ଼ ଅଞ୍ଚଳ ମହାବାହୁ, ଏ ଜନ୍ମେ ଭେଟ ନାଇଁ ଆଉ। ମାମୁ ଗୋ, ମା ନିଜେ ସୀତା ବୋଇଲେ ଗୋ ପିଲା। ଦ୍ୱାପର ଯୁଗରେ ତୁମେ ରାଧା ହେବ। ଓଏ ଗୋ ପିଲା ତୁଇ କା। ଆରୁ କୃଷ୍ଣ ହେଇକରି ଅବତାର ହେଇକରି ଆମେ ଭେଟ ଘାଟ ହେମା, ଆର୍ ରାସ କେଲି କର୍ମା ବୋଲଥିଲେ ଗୋ ପିଲା। ତୁମେ କୃଷ୍ଣ ହଉଛ। ଏ ଘାଏ ହେଲେ ମନେ ପକା ଲୋ ତ୍ରେତୟା ଯୁଗର କଥା। ବାବୁ ରାମ ତୁମେ ସୀତା ଲୋ, ଭୁଲି ଗଲ ଗୟ ମୁକୁତା। ତ୍ରେତୟା ଯୁଗରେ ଭେଟ ହେମା ବୋଲି, ଦ୍ୱାପର ଯୁଗରେ ଭେଟ ହେମା ବୋଲି, ଦେଇଥିଲ କାଏଁ ତୁମେ ବାରତା? ଇଟା ହେଲେ ମକର ବୀରର ଲେଖା ଲୋ, ଚୁପଚାପ ଶୁନ ରାଧିକା ଲୋ, କାନ୍ଦରେ ତୁ ରାଧିକା। ମକର ଲୋ, ଏ ଯୋଉ ଯିମା, ଡେରି ନି କର ଲୋ ମକର। ଆ? କାଁ କଥା କହୁଛେଁ? ଆଗୋ ମାମୁଁ। ଏ ମାରେ 16 16 15 ଗୁଟେ, 15ଟା ଚଲୁଛେ ଲୋ ମକର। ଆର୍ ଖାଉଥିବ, ହଗୁଥିବ, ଆର୍ ଡବଲ ବେଡ୍ ପଲଙ୍କା ପଡ଼ିଛେ, ଛେତକା ହେଇକରି ଶୁଇବ। ବୋଲ। ମା, ଡବଲ ବେଡ୍ ପଲଙ୍କା ପଡ଼ିଛେ, ଛେତକା ହେଇକରି ଶୁଇବ। ଜାନଲ? ବୋଲେ, ସେମାନେ ଖାଉଥିବେ, ହଗୁଥିବେ, ଶୁଉଥିବେ ଛେତକା ହେଇକରି। ହଁ। ତମର କାଣା ଅସୁବିଧା ହେବା ଲୋ? ମା, ସବୁ ଅସୁବିଧା ଅଛେ ଲୋ। ତମର ଗୁଟେ ଅସୁବିଧା ଅଛେ, ଇନେ କହ। ଇନେ ହେବା ବୋଲେ ତମର ସେଟିଂ ହେବା। ମାମୁଁ ଗୋ, ହଁ। ଆମର କିଛି ଅସୁବିଧା ନାଇଁ। ଆଗୋ ମାମୁଁ, ବୁଢ଼ା ବର କରିଛ, କେତେବେଲେ ଠୋ ହେଇଗଲେ ଗଲେ। ହେଥିଲାଗି ତମକୁ ଆଡଜଷ୍ଟ କରୁଥିଲି ଲୋ ମକର। ବାସ୍, ମୋର ବଲିଆଟା ଗୁଟେ କର। କାଁ ହେଲା? ହେନ୍ତା ଢୋଲ ବଜାବ। ମା, ତୋର ଭଲିଆଟା କଲେ ହେବା। ମକର ଲୋ। ଆରେ ମଲି ମକର ବୋଲି ମି କହୁଛେ ଧନ। ଆରେ ପଲରେ ଦୂତୀ ସଜନୀ କଥା ଘେ ମାନ। ହେ ମୋର କଥା ଘେ ମାନ। ଛାଡ଼ି ଦେ, ବୁକ୍ ବୁକ୍ ହେଇଯିବ। ହେ ତୁମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ହଁ? ଦେଖ ତ ଗୋ। ମୁଇଁ ବଚିଛେ ବଲାକେ, ବୁକା ପିଲା ଗୋଟେ କରବାଟା ଆନିଛେ। ମକର ଲୋ। ଆରେ ମଲି ମକର ବୋଲି କହୁଛେ ଧନ। ପଲରେ ଦୂତୀ ସଜନୀ କଥା ଘେ ମାନ, ମୋର କଥା ଘେ ମାନ। ତୁମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ତମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ମକର ଲୋ। ଆରେ ଜାନିଛେ ଧନ, ତୁମର ଗୁଣ ଚଲନ। ଆରେ ଲନ୍ଦର ଫନ୍ଦର କଥା ମତେ ଗୋ ନାଇଁ କହନ। ଜାନିଛେ ଧନ, ତୁମର ଗୁଣ ଚଲନ। ଆରେ ଲନ୍ଦର ଫନ୍ଦର କଥା ମତେ ଗୋ ନାଇଁ କହନ। ଅସତୀ ନାରୀ କାଏଁ ଯେ ହେସୁ ବାଏରି, ଆରେ ପିଟି ପିଟି ହାଡ଼ ପଞ୍ଜରା ଭାଙ୍ଗି ଦେମୁନ। ମାମୁଁ ଗୋ। ଆମର ନିନି ଆସଲେ କାଣା କରବେ ଜାନିଛ କେଁ? କେନ୍ତା କରବେ? ଇ ଭାଇ ଖେର୍ ଗୁଡ଼ୁ ମୁଡ଼ୁ ସମାନ କରିଦେବେ। ବୋଲା ଯେନ୍ ଇ ଢେପ ହେଇଛେ ଯେ। ହଏ ଗୋ। ଇଆଡ଼େ ଯେନ୍ ବାହାରିଛେ ଯେ। ମାମୁଁ ଗୋ। ହଁ, ହଁ, ହଁ। କାଁ ହେଲା ଯେନ୍ତା ହେଇଯାଉଛ? ହାଁ? ନାଇଁ ଗୋ, ସମାନ କରିଦେବେ ବୋଲଛେ ଯେ ମୁଇଁ ହେଟା। ଆରେ ମଲି ମକର ବୋଲି ମି କହୁଛେ ଧନ। ପଲରେ ଦୂତୀ ସଜନୀ କଥା ଘେ ମାନ, ମୋର କଥା ଘେ ମାନ। ଯୋ। ହେ ତୁମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ତୁମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ଏ ହେ! ହା, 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 ହା। ଏ ହେ! ଦେଖ ନା ତେନ୍, ଦେଖ ନା ତେନ୍, ଦେଖ ନା ତେନ୍। ଦେଖ ତ କେନ୍ତା ବତରା, ଏନ୍ତା କରୁଛେ। ଭଲ୍ ଲାଗୁଛେ ନା ଗୋ? ଏ ହେ, ପୂର୍ଣ୍ଣି ପତର ପାନ୍ ଟଲମଲ। ପୂର୍ଣ୍ଣି ପତର ପାନ୍ ଟଲମଲ, ଦଉଲା ବାଜରା ଖରା। ମାଝେ ବେବେ କେ ସାଥ ଚାବିଛେ। ଏ ନନି, ଆରେ ନନି। ନା ଗୋ, ନା ଗୋ, କେତେ ଦିଛୁ ଗୋ? ହେଟା, ହେଟା। ହଏ, ମୁଇଁ ଆମ୍ବୁଆ କହେମି ଯେ କିନିଦେବା ବୋଲଛେ। ତୋର୍ ମା କହେଲେ ତ ସାଥ ବନବି ଗୋ। ଏ ହେ, ପୂର୍ଣ୍ଣି ପତର ପାନ୍ ଟଲମଲ, ଦଉଲା ବାଜଲା ଖରା। ମାଝେ ବେବେ କେ ସାଥ, କରୁଛେ ଧରା। ତୋରଟା ଫୋକସ୍ କରୁଛେ ରେ ମା। ଏ ହେ, ଚାର୍ କୁଣାକେ ଚାରଟା ବାଟି। ଚାର୍ କୁଣାକେ ଚାରଟା ବାଟି, ମଝି ଅଛେ ଇସ୍କୁଲ। ଏ ହେ, ଆମ୍ ବଉଲ, ଜାମ୍ ବଉଲ, ଦୂରେ ବୁଲ, ମଉଲ ରସ, ଉର୍ ଗୁଜି ଯ, ଅଲଗା ବସ। ଏ ରସ, ଆରେ ରସ। ଛିନା ଛକା ଦେଖଲା। ମକର ଲୋ, ଆମର୍ ନିନି ଆସୁଥିବେ ନ। ଟିକେ ଲୁକେଇ ଦେ ତ ନା ଲୋ। ତମେ ଯ, ଆମର୍ ବାରିଆଡ଼େ ଲୁକି ଦେଇଥିବ। ଲୁକେଇ ଦେଇଥ। ଏଁ? ହଏ ଗୋ। ବାରିଆଡ଼େ ଲୁକେଇ ଦେଇଥ। ହଁ, ଟାଇମ୍ ବି ହେଲାନ, ଆମେ ଗାଧି ଯିମୁ କି ନାଇଁ? ସରମ ନେଇ ଲାଗେ ତତେ ଗାଁ, ସେ ପିଲା ତ ମାଇ ବଲସନ୍ ଗାଁ ମତେ, ସେ ପିଲା ତ ମାଇ ବଲସନ୍ ଗାଁ ମତେ। ଆମେ କାଁ ତମକେ କନିଆ ବୋଲେ ବୋଧେ ଭାରି। କାଣା ସେ ବୋଲୁଛ? କାଣା ବୋଲୁଛ? କନିଆ ବୋଲବା? ହଏ, ହଏ। ହେ ପିଲା ତମକୁ ଭଲ୍ ପାଉଛେ, ତମେ ନାଇଁ ଗଲେ ହେ ପିଲା ମରିଯିବା, ସରିଯିବା ବୋଲୁଛ, ଏଟା ବନେ କଥା କହୁଛ? ହଁ, ଭଲ୍ କଥା। ହେ 5 ଟଙ୍କିଆ ଲିପଷ୍ଟିକ୍ ମାନେ କିଣିଛେ ଯେ କେନ୍ତା କରବା? ମାମୁ ଗୋ, ତମେ କାଁ ହେଲା ତାର ପାଲିଆ ଧରୁଛ? କାଁ ରେ? ଆରେ କାଏଁ କଥା କହୁଛୁ ଦୂତୀ, କାଏଁ କଥା କହୁଛୁ ଦୂତୀ, ଲାଜ୍ ନେଇ ଲାଗେ ତତେ ରେ, ସରମ ନେଇ ଲାଗେ ତତେ ଗାଁ। ସେ ପିଲା ତ ମାଇ ବଲସନ୍ ଗାଁ ମତେ, ସେ ପିଲା ତ ମାଇ ବଲସନ୍ ଗାଁ ମତେ, ସେ ପିଲା ତ ମାଇ ବଲସନ୍ ଗାଁ ମତେ ରେ, ସେ ପିଲା ତ କନିଆ ବଲବା ତତେ। ମକର ଲୋ, ଆରେ ଲନ୍ଦର ଫନ୍ଦର କଥା କହିଲ, ଭୁଲେ ନେମି ବୋଲି ଭାବୁଛୁ। ମା, ମୁଇଁ ହେଟା ସାକେଟା ଖୁଣିନୁ ରେ ମକର। ଆମେ ହେତିରେ ଚଲୁଛୁଁ, ବୁଲୁଛୁଁ ନା ଗୋ। କଥା କହୁଛୁ? ଆଁ? ତୋର ଠାଟ ବୋଲିକିରି ଖଟେଇଛୁ। ହଁ। ମକର ଲୋ, ଆରେ ଲନ୍ଦର ଫନ୍ଦର କଥା କହିଲ, ଭୁଲେ ନେମି ବୋଲି ଭାବୁଛୁ। ସୁନା ରୂପା ଟଙ୍କା ପଏସା, ଇ ଧନ୍ଦା ନେ କମାସୁ। ଆମର୍ ନନୀ ଆସିଗଲେ ନ, ଆମର୍ ନନୀ ଆସିଗଲେ ନ, ତଣ୍ଟି ଚିପି ଦେବା ତତେ ରେ, ତଣ୍ଟି ଚିପି ଦେବା ତତେ ଗାଁ। ସେ ପିଲା ତ ମାଇ ବଲସନ୍ ଗାଁ ମତେ, ସେ ପିଲା ତ ମାଇ ବଲସନ୍ ଗାଁ ମତେ। ମକ୍ର ଲୋ, ତୁମେ ନାଇଁ ଯାଅ କାଁ ଲୋ? ନାଇଁ ଲୋ ମକ୍ର, ଆମେ ନାଇଁ ଯାଉ। ଆ? ତୁମେ ଯ, ସେ ପିଲା। ଥରେ ଯ, ଆନି ଗଲେନି ଯିବ ପଛେ ନା ଗୋ। ତୁମେ ଥରେ ଯ। କାଏଁ ଯେ ଯିମୁ? ଅସୁବିଧା ହେଲେ ତୁମେ ପଲେଇ ଆଇବ ହୋ। ତୁମେ ସେ ପିଲାକେ କହିଦେବ ଯ ଆସବେ। ଆ? ସେ ପିଲାକେ କହିଦେବ ଯ ଯେ ଆସବେ। ତୁମେ ନାଇଁ ଯ? ନାଇଁ। ସତେ ନାଇଁ ଯ କାଁ ଲୋ? ନାଇଁ ଯାଉ ବୋଲି କରି ତ ସେ ପିଲାକେ କହିଦିଅ ଆସବେ ବୋଲେ ତ ତୁଇ କହିଦେବୁ ଯା। ଆଗୋ ଦୂତିକା ବଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲୁ ନାଇଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବେଲା ତତେ ମାରୁ ଟେକର, ଘିଚିବା ବୁଢ଼ା ହଣାର। ଆଗୋ ଦୂତୀ ପରବେଶ ଗୋ କୃଷ୍ଣ ପାସରା। ଶୋଇ ପଡ଼ିଥିବା ଘରେ। ଆମେ ତ ଯାଇଥିଲେ କେତେବେଲୁ ଯାଇ ସାରିଥିତାନ ସଖା। ଆମେ ଦୂତୀକେ ପଠେଇ କରି କେତେ ଆମର କାମ ନଷ୍ଟ କରିଦେଇଛୁ। ଓହୋ! ସଖା, ଦୂତୀକୁ ମେଲାଣି ଦେଇଣ, ନିଜେ ସେ ଦାମୋଦର, ନିଜେ ସେ ଦାମୋଦର। ଧୀରେ ଧୀରେ ଯାଇ ପ୍ରବେଶ କଲେ ରାଧା ମନ୍ଦିର। କବାଟରେ କର ଦେଇଣ, ଡାକନ୍ତି ପୀତବାସ, ଡାକନ୍ତି ପୀତବାସ। ଉଠ ଉଠ ରାଧା ମାଇ ଗୋ, କେତେ କରୁଛ ରେସ। ମୋର ନାମ ମାୟାଧର ଗୋ, ମାଇ ନ କର ଡେରି। ବିବିସ୍ୱର ବୋଲେ ଉଠ ଗୋ, ମୁଇଁ କୁଞ୍ଜ ବିହାରୀ। ସଖା, ଆମର ମାଇ ଘର କାଁ ସେଇଟା? ହେଁ? ସଖା, ତାହେଲେ ଡାକଲେ ଶୁନବେ ଆମର ମାଇ? ତ ଡାକି ଦେଖ ସଖା। ହଁ? ଡାକି ଦେଖ। ତୁମେ ପହଲା ଡାକ। ହଇ କି ରାଧା ମାଇ ଗୋ? ଆଗୋ ରାଧା ମାଇ। ମାଇ। ମାଇ ଗୋ। ଆଗୋ ମାଇ। ରାଧା ମାଇ। ତୁମର କବାଟ ଟିକେ ଖୋଲ ଗୋ। ସଖା। ହଁ? ମୁଇଁ ପରେ ଦେବକୀ ସୁତ, ମୁଇଁ ପରେ ଦେବକୀ ସୁତ ଗୋ ମାଇ। ଗୋପେ ଗୁପତ ଗୋ ମାଇ, ଗୋପେ ଗୁପତ। ମୁଇଁ ପରେ ଦେବକୀ ସୁତ, ମୁଇଁ ପରେ ଦେବକୀ ସୁତ ଗୋ ମାଇ। ଗୋପେ ଗୁପତ ଗୋ ମାଇ, ଦେବକୀ ସୁତ। ସଖା, ହଁ। ମାମୁଁ ମୋର କଂସାସୁର, କଲେ ଅନ୍ୟାୟ ବିଚାର ଗୋ, କଲେ ଅନ୍ୟାୟ ବିଚାର। ମାମୁଁ ମୋର କଂସାସୁର, କଲେ ଅନ୍ୟାୟ ବିଚାର ଗୋ, କଲେ ଅନ୍ୟାୟ ବିଚାର। ଷଡ଼ପୁତ୍ର କଲେ ମାମୁଁ ହତ, ଷଡ଼ପୁତ୍ର କଲେ ମାମୁଁ ହତ ଗୋ ମାଇ। ଗୁପେ ଗୁପତ ଗୋ ମାଇ, ଗୁପେ ଗୁପତ। ସଖା, ତାହେଲେ କାଣା ହେଇଛେ ବାବୁରେ? ହଁ। ରାତ୍ର କାଲେ ବସୁଦେବ ନନ୍ଦ ମନ୍ଦିରରେ ଠାବ ଗୋ, ନନ୍ଦ ମନ୍ଦିରରେ ଠାବ। ରାତ୍ର କାଲେ ବସୁଦେବ ନନ୍ଦ ମନ୍ଦିରରେ ଠାବ ଗୋ, ନନ୍ଦ ମନ୍ଦିରରେ ଠାବ। ସେଇ ଦିନୁ ହେଲି ନନ୍ଦ ସୁତ, ସେଇ ଦିନୁ ହେଲି ନନ୍ଦ ସୁତ ଗୋ ମାଇ। ଗୋପେ ଗୋପତ ଗୋ ମାଇ, ଦେବକୀ ସୁତ, ଦେବକୀ ସୁତ, ଦେବକୀ ସୁତ। ସଖା, ତାହେ ଡାକିଦେମ ରେ ବାବୁ। ହଇ କି ରାଧେ ରାଧେ ଗୋ। ଦନ୍ତ କିଳଣି ଫିଟ ଗୋ କିଶୋରୀ, ଫିଟ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ନା, ନା। ରାଧେ ଗୋ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ବାବୁ ଗୋ, ଘନ ଯେ ଆକାଶ ଚିହ୍ନ ପିଲାରେ, ଖୋଜିଛ ସ୍ୱର୍ଗ ଭୁବନ। ନା, ନା। ରାଧେ ଗୋ, ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ ଗୋ, ମୋ ନାମ କୁଞ୍ଜ ବିହାରୀ ଗୋ, ମୋ ନାମ କୁଞ୍ଜ ବିହାରୀ। ବାବୁ ଗୋ, କୁଞ୍ଜ ବିହାରୀ ଯେ ଶ୍ରୀ ସୁଖ ସାରି ପିଲାରେ, ରାତ୍ରରେ ଆସିବେ କିପରି? ନା, ନା। ରାଧେ, ମୋ ନାମ କଳା ଭ୍ରମର ଗୋ ମାଇ, ମୋ ନାମ କଳା ଭ୍ରମର ଗୋ, ଚୁମିବୁ ପୁଷ୍ପ ତୁମର। ଭ୍ରମର ରେ, ଫିରି ଯା ତୁଇ ପଦ୍ମ ବନର, ପଦ୍ମ ବନର। ନା, ନା। ରାଧେ, ମୋ ନାମ କଂସାରୀ ଗୋ ମାଇ, ମୋ ନାମ କଂସାରୀ ଗୋ ମାଇ, ମୋ ନାମ କଂସାରୀ। ବାବୁ ଗୋ, କଂସାରୀ ଯେ ଶ୍ରୀ ସୁଖ ସାରି ପିଲାରେ, ରାତ୍ରରେ ଆସିବେ କିପରି? ଆରେ ନିଦ ଆସିଲା ବେଲକେ ମା। ଧରି କର କୁତକୁତାତି। ଆରେ ନିଦ ଆସିଲା ବେଲକେ ରେ। ବୁକବୁକା ଯିବ। କେ ଦେଲା ଡାକି, କେ ଦେଲା ଡାକି। ଭଙ୍ଗା ଘର ପାନି ଝରେ ମା ଦୁଲୁକେ ଛାତି। ଭଙ୍ଗା ଘର ପାନି ଝରେ ଗୋ ଦୁଲୁକେ ଛାତି। ଆରେ ଜୁହା ପହରା ହେଉଛେ ମା। ହଁ, ହଁ। ଛନା ଘରେ ନାଇଁ ଥାକେ ରେ, ଟିକେ ରଚେ ନାଇଁ ଥାକେ। କାଁ କରବୁ ରେ ମା? ଇ କଷ୍ଟ ଯେନ୍ତିନୁ ନାଇଁ ବାହାରିଲା କାଁ? ହେ ଗୁଟେ ଜିବକା ଏକା କରୁଛେ। ଜୁହା ପହରା ଏକା, ତାର୍ କେତେ ବେଲ୍ ବି ବାକି ନାଇଁ। ଆରେ ଜୁହା ପହରା ହେଉଛେ ମା। ଛନା ଘରେ ନାଇଁ ଥାକେ ରେ, ଟିକେ ରଚେ ନାଇଁ ଥାକେ। ପତ କରି ପଡ଼ିଗଲା, ପତ କରି ପଡ଼ିଗଲା, କାଏଁ ବିପତ୍ତି ଗୋ, କାଏଁ ବିପତ୍ତି। ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଭଙ୍ଗା ଘରେ ପାନି ଝରେ ଗୋ ଦୁଲୁକେ ଛାତି। ରାସରେ ଗୋ ପର ଲୁକେ ଧରି ନିଅ ଇ ଚୁରକେ ମା, ବାନ୍ଧି ନିଅ ଇ ଚୁରକେ। କେବେ ନାଇଁ ଗୁପର ଲୋକ ତ, ମୁଇଁ ତ ମାଣିକ ହେଇକରି ବି ତତେ ଡୁପାମୁ ଏକା। ମାମୁ ଗୋ। ଖୁବ୍ ଜାନିଛେଁ। ରାସରେ ଗୋ ପର ଲୁକେ ଧରି ନିଅ ଇ ଚୁରକେ ମା, ବାନ୍ଧି ନିଅ ଇ ଚୁରକେ। ଖିଡ଼କି ଖୁଲି ଗଲା ମୋର୍ ତ, ଖିଡ଼କି ଖୁଲି ଗଲା ମୋର୍ ତ, ଉଡ଼ିବା ଗତି ଗୋ ବୁଡ଼ିବା ଗତି। ଭଙ୍ଗା ଘରେ ପାନି ଝରେ ମା ଦୁଲୁକେ ଛାତି। ଭଙ୍ଗା ଘରେ ପାନି ଝରେ ଗୋ ଦୁଲୁକେ ଛାତି। ହିମା ନଣନ୍ଦ ଭାଉଜ ଏକାନ୍ତ ହୋଇ ପଲଙ୍କ ଉପରେ ଥିଲେ ଶୋଇ। ହେ ମା ମାଇ ମାଇ ଡାକ କନରେ ଶୁଣି ଚମକି ପଡ଼ିଲେ ଭାନୁ ଦୁଲଣୀ ଯେ ପଲଙ୍କ ଉପରେ ବସିଲେ। ଉଠଲ ନଣନ୍ଦ କେତେ ଯାଉ ନିଦ, ଉଠଲ ନଣନ୍ଦ କେତେ ଯାଉ ନିଦ। ସୁରବନୀ ନନୀ ଲୋ, ବାଇରେ ଚୋର ଆସିଛି ବୋଇଲେ। ନନୀ ଲୋ, ଆରେ କେତେ ଶୁଇସ? ଆମର୍ ଘର୍ ଯେ ବୁଡ଼ି କରି ଆଁଠେ ପାନି ହେଲାନ। ହଏ, ତମର୍ ନନୀକେ ଥରକେ ଉଠଉଛନ୍, ତା ହେନ୍ତା ହିସାବେ ଉଠ। ନନୀ ଲୋ, ଆମର୍ ଘରକେ ଚୋର୍ ଆସିଛନ୍, ଚୋର୍। କାହିଁର୍ ଚୋର୍ ଆସବେ ଲୋ? ଏଁ? ଏତେ ରାତି କାହିଁ ଚୋର୍ ଆସବେ? ଆମର୍ ବାରିଆଡ଼େ ଅଛନ୍ ଆରେ ମାଇଁ ଗୋ, ମାଇଁ ଗୋ, ମାଇଁ ଗୋ ବୋଲି ଡାକୁଛନ୍। ଚୋର୍ ମାନେ ବି ମାଇଁ ଗୋ, ମାଇଁ ଗୋ ବୋଲି ଡାକସନ୍ କେଁ ଲୋ? ହଏ ଲୋ ନନୀ, ଯ ଘାଇ ଗହଡ଼ି କରି ଆଇବ। ସତେ କେଁ? ହଏ। ଏ, କେନ୍ ଗାଡ଼େ ଶୁଆ ବାଘ ଧରାର ପଟଖିଆ ଚୋର୍ ମାନେ ଆସିଛ ରେ? ନା ଲୋ ବହୁ। ଏ, ଆମର୍ ଲେମ୍ବୁ ବାରି ଆଡ଼େ ତ ନାଇଁ ଲୋ। ଏ, ଚୋର୍ ଗାଡ଼େ ଶୁଏ, କାହିଁ ଆସିଛ ରେ? ତମେ କିଏ ଗୋ ବାବୁ? ଛି ଦେଲୁ ତ। ତମେ କିଏ ଗୋ ବାବୁ? ତମେ କିଏ ଗୋ? କାଁ ହେଲା ଯେ ଆସିଛ ଏତେ ରାତି? ତମେ କିଏ? ମୁଇଁ ଇ ଘରର୍ ମାଲକେନ୍ ଗୋ। ଘର ମାଲିକେନ୍? ହଏ। ମୁଇଁ ବି ହେନ୍ତା ମାଲିକ, ହେନ୍ତା ବର୍ଣ୍ଣନା ଦେବେ। କେନ୍ ଆଡ଼ର୍ କୁକୁର ଆସିକରି ଭୁକୁଛ ରେ, ଆମର୍ ବାର ଦୁଆର ବେନି ଆର୍ ଖେଦି ଆସିଛେଁ। ହଏ, ଆମେ କୁକୁର। ହୁ ହୁ ତ କରୁଥିଲା, ଶୁନନି ଗୋ ମୁଇଁ। ଆମେ କୁକୁର। ଗାଁରେ 2 ଦିନ ହେଲା ଟିକେ ପକେଇଦେନି ତ। ନନୀ ଲୋ। ହେ ପିଲାମାନଙ୍କୁ ତାଙ୍କର ନାଁ ଗାଁ ମାନେ ପଚରିକରି ଆସ। ଆଗୋ ବାବୁ, ତମର ନାଁ କାଣା ଯେ କହ, ଆର୍ ତମର ଗାଁ କହ। ଘଟାକେ ଘୁଚ, ଘଟାକେ ଘୁଚ, ଏ ଭିତରେ ସମା। ସେଇଠ, ସେଇଠ। କାଇଁ ଯିବ କେଁ? ମତେ ଅଡ଼ାର ହଉଛି, ନି ଦେଖା ବାବା, ସେଇଠ। ଏ କାଁ ବୋଲୁଛ? ତମର ନାଁ କାଣା ଗୋ? ମୋର୍ ନାଁ? ହଏ। ଖାଲି ମୋର୍ ଏକଲାଟା ପଚରୁଛି କି? ନାଇଁ, ତମେ ଦୁଇ ଜଣ ଆସିଛ, ତମର ଦୁଇ ଜଣଙ୍କର ନାଁ ପଚରୁଛେଁ। ଆର୍ ଟିକେ ମୋର୍ ପଛକେ ରହ। ଇ ମୁହଁ କା, ବଢ଼ିଆ ସୁନ୍ଦର ଦିଶୁଛି, ତତେ ହେଲେ ଭଲ ପାଇବା। କାଁ ବୋଇଲ? ତମର ଦୁଇ ଜଣ ଆସିଛ, ତମର ଦୁଇ ଜଣଙ୍କର ନାଁ କାଣା ଆର୍ କେନୁ ଆସିଛ? ଓ, ହେଟା, ହଁ, କହିଦିଅ। ଧର ଟିକେ, ମୁଇଁ ଟିକେ ସଲକେ ଆସି। ଆହୋ, ଇଟା ଟିକେ ଧରବା ଲାଗି ଲୋକେ। ନା କହିବି ପରବୁ? କହିଦେ, କହିଦେବୁ, କହିଦେ। ସିଟି ମାଇଲେ ମୋର ଆଇସି ଚାଲି। ଶୁଭ, ମୋର୍ ନାଁ ପଚରୁଛେ। ଗାଡ଼ା ଶୁଆ କେତେ ରକମ ଅଛେ, ନାଁ ତ କହେବୁ। ଇଟା ଫସଲା ରେ ହେନ୍ତା ହେଲେ। मेरा नाम ଟିକଚନ୍। ଟିକଚନ୍। ଆର୍ ବାବୁର ନାଁ କଷ୍ଟ। ବଡ଼ଚନ୍ କା ବୋଲଥିନି। ସକାଲ ପୁଆ ତକ୍ ତୋତେ। ବହୁ ଲୋ। ଟିକଚନ୍ ଆର୍ କଷ୍ଟ ଦୁଇ ଜଣ ଆସିଛନ୍ ଲୋ। ସେ କଷ୍ଟ ଜାନି ବନି ଗା। ହଏ। ଏ ଜାନେ ତୋତେ କଷ୍ଟ ଦେଲ ତୁଇ। ମରି ବି ଯିବୁ କେଁ ଯେ? ସତେ କାଏଁ? ହେଟା ଟିକେ ବେଟି ଦେ ତ। ମୁଇଁ କାଏଁ ଷଷ୍ଠ ପଢୁଛେଁ କାଏଁ ଯେ କଷ୍ଟ କାଣା କରବେ? ନାଇଁ ଗୋ, ମୁଇଁ ଢୋଲ କଡ଼ାକେ ବଡ଼ା ଡରସି। ନି ଡରବୁ ରେ, ହେଟା ତ ତତେ ଅର୍ଜି ଦଉଛେ। ନନୀ ଲୋ। କହ ଲୋ। ତୁମର ଅରିଜିନାଲ ନାଁ କହ ବୋଲ। ଆଗୋ ବାବୁ। କାଁ ହେଲା ଗୋ ନନୀ? କାଁ ହେଲା ଯେ ଇଆଡ଼ର ସିଆଡ଼ର କଥା କହୁଛ? ହଁ। ତୁମର ଅରିଜିନାଲ ନାଁ କହ। ଅରିଜିନାଲ ନାଁ ତ କହିନୁ ଆମେ। ଆଧାର କାର୍ଡଟା। ଆର୍ କେନ୍ଟା ଦରକାର? ତମେ ଇନକେ ଆସିଛ ଯେ ଇନରଟା କହ। ଓହୋ, ସେ WW ରେ ଯେନ୍ ଲେଖା ସାଜି। ହଏ। ହଁ, ହେ ମାର୍ ଲାଗବା ବେଲରଟା। ହେଲା ହୋ। ହଁ? କାଁ ବୋଲଛୁ ବୋଲ, ସତ୍ କଥା କହିବୁ। ବାବୁର ନାଁ ହେଲା ଶ୍ରୀକୃଷ୍ଣ। ହଁ। ଆର୍ ମୋର୍ ନାଁ ହେଲା ଷ୍ଟଙ୍ଗ। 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 ତୋର୍ ବୋଉକେ କହିବୁ ଯା। ବହୁ ଲୋ। ଓହୋ। ବାବୁର ନାଁ ପରେ ଶ୍ରୀକୃଷ୍ଣ, ଆର୍ ସେ ଢୋଲ ଖଡ଼ା ଧରୁର ନାଁ ପରେ ଷ୍ଟଙ୍ଗ, ଷ୍ଟଙ୍ଗ, ଷ୍ଟଙ୍ଗ। ନନୀ ଲୋ। ଏ କୃଷ୍ଣଚନ୍ଦ୍ର ଭଗବାନ କାଁ ହେଲା ଯେ ଆମର୍ ଘରକେ ଆସବେ ଲୋ? ହେଟା ଚୋର୍ ମାନେ ଆସିଛନ୍ ଆର୍ ଆମକୁ ଠକୁଛନ୍। ଏନେ ଗହଳି କରି କାଁ ଯେ ଆସଲ? ଏଁ? ନା ତ କହିଦେଲି ଲୋ, ଆମର ତମର ଘରକେ ଆସିଛୁ, ତମର ସମ୍ପର୍କ ଲୋକ ବଏଲେ। ହଁ? ହେନ୍ତା କେଁ? ଆମକେ ଚୋର୍ ବୋଲଛନ୍। ଆର୍ କି ଆମର ମାଇ ଘରେ। ମାଇ ଘରେ? ହଁ ସଖା। ଯଦି ବି ଆମେ ଚୋର୍ ହେମୁ ବୋଲେ ଟୁକେଲ ଚୋର୍ ଏକା ହେମୁ। ସଖା। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ମୋହର ନାମଟି ଅଟଇ ହରି। ଆଗୋ ହରଷରେ ଯେ ଜନ ମୋ ନାମ ଚିନ୍ତି, ତାହାର ହରଣ ହୁଏ ଦୁର୍ଗତି ଗୋ, ଜପେ ଯିଏ ହରି ହରି। ଆଗୋ ହରେ ହରେ ବୋଲି ନାଚେ ଢଲି ଢଲି, ହରେ ହରେ ବୋଲି ନାଚେ ଢଲି ଢଲି। ସେ ଜନ ଭକ୍ତ ମୋ ହରି ଭୀମାଦରୀ। ଚିହ୍ନ ମତେ ବଲ କରି, ଚିହ୍ନ ମତେ ବଲ କରି ଭୀମାଦରୀ, ଚିହ୍ନ ମତେ ଭଲ କରି। ସଖା, ବାବୁରେ ଚିହ୍ନି ପାରଲେ ବୋଲି ପଚରା। ଚିହ୍ନି ପାରଲ? ଆମେ ନାଇଁ ଚିହ୍ନବାର୍ ଗୋ ମା, କିଏ ଯେ ହେଟା। କିଏ ନାଇଁ ଚିହ୍ନି? ପଞ୍ଜାବ ଲୋ। ହି ଅନ୍ଧାର ରାତି ଚିହ୍ନ ମତେ ଭଲ କରି ବୋଲେ ଆମେ କେନ୍ତାରେ ଚିହ୍ନମୁ? ଯତ ଗାଧି ଗୁଧା କରି ଆସବ। ଲେଟ୍ ହେଲାନ। ବାବୁ ଗୋ। ବାବୁ। ମୁଇଁ କୃଷ୍ଣଚନ୍ଦ୍ର ଭଗବାନ ଆଇଛେଁ ବଏଲ। ହଏ ଗୋ, ନିଜେ ଆଇଛେଁ ଗୋ। ତୁମର ଭଞ୍ଜା ଆସିଛେଁ ବୋଲୁଛ। ହଏ। ଏଁ? ହଏ ଗୋ। ହେ ତୁମେ କେନ୍ ମୋହନ? ହେ କହ କହ ଗୋ ଧନ। ଆର୍ ଫିର୍ ଡାଉଟ ଅଛି ତାହେଲେ ଆମର ଉପରେ। ଆରେ ନାଇଁ ବୁଝେ ମନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା। ହେ ତମେ ଜୁଆନ ହେଲନ, ହଏ ଗୋ ତମେ ଜୁଆନ ହେଲନ। ନାଇଁ, ସବୁବେଲେ ଛୋଟ୍ ଥିବା। ଏବେ ତ ଧୀରେ ଧୀରେ ଆଗରୁ ବଡ଼ ହେଇକରି ପୁରା ଗୋଖା ହେଲାନ। ହଁ, ନି ହେଲାଟା ମାନେ ଯଉଛେ ଆର୍ ଛି ବେଟି କରି ଅଣ୍ଡା ମାନେ ସବୁ ଆନୁଛେ। ମାମୁ ଗୋ, ଇ 2 ଦିନେ 3 ଦିନେ ଏନ୍ତେ ବଡ଼ ହେସନ୍ କେଁ? ହଁ, 2 ଦିନେ 3 ଦିନେ ଚୁରେଇ ଖାଉଛେ, ୟା ଇହାଟା ଆରୁ। ହେଥିର୍ ଲାଗି ହେନ୍ତା ହେଇଛନ୍ କେଁ? ବାବୁ ଗୋ, ହେ ତୁମେ କେନ୍ ମୋହନ? ହେ କହ କହ ଗୋ ଧନ, ତୁମେ କେନ୍ ମୋହନ, କହ ଗୋ ଧନ, ନାଇଁ ବୁଝେ ମନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା। ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ବାବୁ ଗୋ। ମାଇ ଗୋ। ଆରେ ମାର୍ କ୍ଷୀର ଖାଇ ଶୁଇବାର ବେଲା, ଆର୍ ତୁମେ ପରେ ବାବୁ ଗୋ ରଜା ଘର ପିଲା, କେନ୍ତା ବୁଲୁଛ ଏତେ ଢିଲା ମେଲା। ଆରେ ମାର୍ କ୍ଷୀର ଖାଇ ଶୁଇବାର ରଜା ଘର ପିଲାମାନେ ଏନ୍ତା ଅନ୍ଧାର ରାତି ଢୁଣଗେଇ ହେସନ୍ ଘର ଘର? ତାର ମା ବୁଆ ଏଟା ଷଣ୍ଢ ଛାଡ଼ିଛନ୍। କାଁ ବୋଲି? ହଁ, ଭଟାକଟି ଚାରେ ପୋ ବୋଲିକରି। ବୁଲି ଚାଲିକରି ଆଇବୁ ବୋଲି। ଆର୍ ତମକେ ଚରାବାର୍ ଲାଗି ଛାଡ଼ିଛନ୍? ହଁ? ତମକେ ଚରାବାର୍ ଲାଗି ଛାଡ଼ିଛନ୍? ସେ ଯଦି ବି ଯିବା ନାଇଁ କରି ପାରବା କାମ କରବାର ବୋଲେ ମୁଇଁ ଯିମି ଆର୍ କରି କରି ଆଇମି। ହେନ୍ତା କେଁ? ହଁ, ମୁଇଁ ତାର ପଛେ ପଛେ ଥିମି। ହେ ଷଣ୍ଢ ଠାନେ ତ ଇଟା କପର ନାଇଁ ଦେଇ ପାରଲା। ହଁ, କପର ନାଇଁ ଦେଇ ପାରଲା। ବାବୁ ଗୋ। ଓ ବାବୁ। ତୁମେ କିଛି ନେ ଜାନ, ରାତ ବଢ଼ି ଗଲାନ। ତମେ କିଛି ନେ ଜାନ, ରାତ ବଢ଼ି ଗଲାନ, ମୋର୍ କଥାକେ ମାନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ସଖା, ଆମକେ ଛୋଟ ଛୋଟ ବୋଲଛନ୍ କେଁ? ଆଗୋ, ଆମେ ଆର୍ ଛୋଟ ନାଇଁ ନା ଗୋ। ସଖା, ଆମକେ ଛୋଟ ବୋଲଛନ୍, ଛୋଟ ହେଇକରି ଅଛୁ ସବୁଦିନେ। ହେଁ? ବଡ଼ ହେଲନେ ଯେ ତ ପଚରଉଛୁ, ତୁମର ଗାଁ ନା କାଏଁ ନା, ତୁମର ବାପା ମା ଆଗୋ, ନା କାଏଁ ନା? ଆମେ ସେ ଗୋପପୁରର ସେ ଯଶୋଦା ମାର ତାକର ନନ୍ଦଲାଲା ଗୋ। ବୋଲେ ତାର ପିଲା। ତାର ପିଲା। ଆର୍ ମୁଇଁ ହେଲା ରାଇମନର ପିଲା। ମାମୁ ଗୋ, ଇ ପିଲାକେ ସବୁ ପାଠ ତମେ ପଢ଼େଇଛ କା ବୋଲୁଛେ? ଆଁ? ତ ଅସଲେ ମୁଇଁ ଛୋଟ ଥିଲା ବେଲେ କେନ୍ତା ଶିଖେଇଛେ ଯେ ନାଇଁ କହନେ, ଏନ୍ତା ଧରବୁ ଆର୍ ଏନ୍ତା କରବୁ ବୋଲଛେ। ହେନ୍ତା କେଁ? ହଁ। ହେଥିର୍ ଲାଗି ନିଶା ରାତି ବୁଲଉଛ? ହଏ। ଇଠି ରାତିଟା ନାଇଁ ଶିଖବାର୍ ତ ଶିଖ। ମାମୁ ଗୋ, ଇ କଥା ତ ନାଇଁ ହେବାର ଥିଲା। ଇ କଥା ତ ହେବାର ଥିଲା। ଇ କଥା ତ ନାଇଁ ହେବାର ଥିଲା। ହେ ମୋର୍ ସୁନା ପିଲା ଗୋ, ଗେହ୍ଲା ପିଲା। ହଉ, ହଉ ତ ହେଇଗଲା, କାଁ କର୍ମା? ଇ ବୁଦ୍ଧି ତ କିଏ ଶିଖେଇ ଦେଲା? ଗଲାନ ତ ଯାଉ। ବାବୁ ଗୋ। ବାବୁ। ଇ କଥା ତ ନାଇଁ ହେବାର ଥିଲା। ଇ କଥା ତ ନାଇଁ ହେବାର ଥିଲା। ସୁନା ପିଲା ଗୋ, ଗେହ୍ଲା ପିଲା। ଇ ବୁଦ୍ଧି ତ କିଏ ଶିଖେଇ ଦେଲା? ବାବୁ ଗୋ। ବାବୁ। ତମେ ଆମର ଭଞ୍ଜା ହେଲେ କି ଯେ ହେଲେ ବି ଆମେ ଘରକେ ନାଇଁ ପସେଇ ପାରୁ। କାଁ ହେଲା ଯେ ଗୋ? ତମେ ଯୋଗ ବାବୁ। ଏତେ ଆଶା, କେତେ ଭରସା କରି କରି ଆଇଛୁ ଆମର ମାଇ ଘର ବୋଲିକରି, ଇ ଆଶା ଭରସା ସବୁ ଆମକୁ ପାନି ପଡ଼ିବା। ହଏ ଯେ ତମେ ଯ, ସକାଲେ ଆଇବ ତୁମର ମାମୁଁ ଆସିଲେ। ସକାଲେ ଫିରକେ ଆସବୁ, ଏତେ ଦୂର ଫିରି ଯିମୁ ଭୁକେ ସୁସେ। କାଁ ହେଲା ଯେ ତୁମର ମା ତୁମକୁ ଖାଇବାକେ ନାଇଁ ଦେଇ? ସକାଲେ ନୁହେଁ ଆସୁ, ବର୍ତ୍ତମାନ ଏବେ ଢୁକ। ହଏ ଗୋ, ଇ ପରା ଲୋକ, ଇ ଗାଁ ଲୋକ କାଁ ବୋଲବେ? ଇ ପରା ଲୋକ ତ 4 ବାଜେ ବାଜେ ତମେ ଡଣ୍ ବନ୍ଦ କର ବୋଲଛ। ହଏ, ତମକୁ କହିଲେ କାଁ? ହଏ। ମାମୁଁ ଗୋ। ହଏ ଗୋ ମୋହନ। ହଁ। ଆରେ ମୋର୍ କଥା ମାନ। ମାନବୁ ଭେଲ। ଆର ମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା କେତେ କରମା ଝୁଲା। ଆରେ ନିନି ଦାଦା ଜାନି ଗଲେ ମା ଗାଲି ଦେବେ ନ। ମୋର୍ ମାଇସି କାଣା ହେଇଛନ୍ ରେ ବୁଆ। ମୋର୍ ମାଇସି ଚିହ୍ନି ନି ପାରୁଛନ୍ ହେଲା କା। ମୋର୍ ମାଇସି ବୋ। ଆରେ ମୋର୍ ସୁତନା। କାଣା ହେଇଛନ୍? ହେଲେ ଚିହ୍ନି ନି ପାରୁଛନ୍ ତ, ଛୋଟ ଥିଲେ ଦେଖିଥିଲେ ତ। ଯଦି ମୋର୍ ମଉସା ପୁଅ ହେଇଥିବେ। ହଁ। ଥିବେ। ଯଦି ହେଇଥିବେ ଗୋ। ହଁ, ହେଇଥିବା। ହଏ, ଛୁଆ ଲୋକ୍, ଆଗ ଟିକେ ପିଇବାକେ ଦେମି ତାଲ୍ ଗୋ। ହେନ୍ତା କାଁ? ହଏ, ପାଏନ୍ ଗିଲାସେ ବୋଲଛେଁ। ହେନ୍ତା ହେଲେ ମୁଇଁ ଯାଏସି ବାବୁ। ତୁଇ ଯିବୁ ରେ ବୁଆ। ବୁଆ, ମୋର୍ ବକ୍ ତୁଇ ଛଡ଼ାବୁ ବୋଲେ, ମୁଇଁ କାଣା ଖାଇବି? ହଏ ଗୋ ମୋହନ, ହଏ ଗୋ ମୋହନ, ମୋର୍ ମୋର୍ କଥା ମାନ, ଅମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, କେତେ କର ଅମା ଝୁଲା, ଗିରି ଦାଦା ଆସିଗଲେ ଗୋ ଗାଲି ଦେବେ ନ। ଇ ଅନ୍ଧାର ରାତିର ବେଲା, କେତେ କର ଅମା ଝୁଲା, ଗିରି ଦାଦା ଆସିଗଲେ ମା ଗାଲି ଦେବେ ନ। ବାବୁ ଗୋ। ମାଇ ଗୋ। ଆର୍ ଅନ୍ଧାର ରାତି, ଦୁଲୁକେ ଛାତି, ସାଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା ଗତି। ଅନ୍ଧାର ରାତି, ଦୁଲୁକେ ଛାତି, ସଙ୍ଗେ ମୋର ନାହିଁ ପତି, ପିଲାରେ ବୁଡ଼ିବା ଗତି। ହେ ଗୋ ମୋହନ, ମୋର୍ କଥା ମାନ, ଅମାନିଆ ନାଇଁ ହୁଅନ। ଇ ଅନ୍ଧାର ରାତିର ବେଲା, ଆରେ କେତେ କର ଅମା ଝୁଲା, ଗିନି ଦାଦା ଜାନିଗଲେ ମା ଗାଲି ଦେବେ। କିଛି ନାଇଁ କରନ୍। ଇ ଅନ୍ଧାର ରାତିର ବେଲା କେତେ କର ଅମା ଝୁଲା, ଗିନି ଦାଦା ଆସିଗଲେ ଗୋ ଗାଲି ଦେବେ ନ। ବାବୁ ଗୋ। ମାଇ ଗୋ। ତମେ ଯୋନ ପିଲା। ନେଇ ଯାଅ ଗୋ। ସେ ପିଲାକେ କେନ୍ ଆଡ଼େ ଗହଳି ଦେଲ ଗୋ? ହେଁ? ଅଛନ୍ ଗୋ। ପାନ୍ ପିଉଛେ। ବାବୁ ଗୋ। ଓ, ଓ। ବୋଲେ ତମେ ନାଇଁ ଯାଅ? ଆମେ ନାଇଁ ଯାଉ ଗୋ। ହେଁ? ଆମେ ମାଇ ଘରକେ ଆଇଛୁ, ଆମର ଚନ୍ଦ୍ରସେନା ମାମୁ ଘରକେ ଆଇଛୁ, କେନ୍ତା ଯିମୁ ଫିରି? କିଛି ଖାବାକେ ଦେଲେ ଖାଇ ପିଉ, ପିମୁ, ଯିମୁ। ମତେ କହିଦେବ ଖୁଲି କରି। ହଁ। ମତେ କହିଦେବ ଖୁଲି କରି ଗୋ ବାବୁ। କଲା ବାସରୀ ଗୋ ସୁନା ବଇଁଶୀ ଧାରୀ। କଲା ବାଁସରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ଓ, ଓ। ମତେ କହିଦେବ ଖୁଲି କରି, ମତେ କହିଦେବ ଖୁଲି କରି ଗୋ ବାବୁ। କଲା ବାଁସରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ଓ, ଓ। ଆରେ କେଉଁ ତିଥି ନକ୍ଷତ୍ର ଧରି ଜନ୍ମ ହେଲ କଲା ବାଁସରୀ ଗୋ, ଜନ୍ମିଥିଲ ହେ ଗିରିଧାରୀ। କେଉଁ ତିଥି ନକ୍ଷତ୍ର ଧରି ଜନ୍ମ ହେଲ କଲା ବାଁସରୀ ଗୋ, ଜନ୍ମିଥିଲ ହେ ଗିରିଧାରୀ। କାହାର କ୍ଷୀର ଖାଇଲ ମୁରାରୀ, କାହାର କ୍ଷୀର ଖାଇଲ ମୁରାରୀ ଗୋ ବାବୁ। କଲା ବାଁସରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ଓ, ଓ। ମନ ଧ୍ୟାନ ଦେଇକରି ଶୁନ, ଆରେ ଜାନିଛ ବୋଲେ କହିଦେବ। କାଣା ଗୋ? ନେଲେ ହେ ଟିକେ ଚନ୍ ପିଲା ସାଙ୍ଗେ ପଲାବ। କେନ୍ କେ? ଧୁମା ଭଟାକେ। ଆସିଛୁ ଇ କୁମେର ପଟାକେ, ଆର୍ ଧୁମା ଭଟାକେ ପଲାମୁ? କେନ୍ତା ସେ? ଇନା ଯାହା ବି ଖାଇବା ପିଇବା ଦେବ, ତାପରେ ଯିମୁ ଆମର। ବାବୁ ଗୋ। ଓ, ଓ। କାଁ ହେଲା ଯେ? କିଛି ନାଇଁ ତ। ବାବୁ ଗୋ। ଆରେ ତୁମକୁ ଥୋଇ ନନ୍ଦ ଘରେ, ନନ୍ଦ ଘରୁ କିସ ଆଣିଲେ ଗୋ, ନନ୍ଦ ଘରୁ କିସ ଆଣିଲେ? ଏତେ ଲମ୍ବାଟା ଆଣିଥିଲେ। ତମକେ ପଚରାଲି କେ ମୁଇଁ? ଆରେ ତୁମକୁ ଥୋଇ ନନ୍ଦ ଘରେ, ନନ୍ଦ ଘରୁ କିସ ଆଣିଲେ, ନନ୍ଦ ଘରୁ କିସ ଆଣିଲେ? ବାବୁ ଗୋ। କୁହ ଗୋ। ଦେଖ, ଧ୍ୟାନେ ଶୁନ। ଶୁଣୁଛୁ ଗୋ। ଆରେ କହିଦେବ ଆର୍ ଯିବ ଆର୍ ସକାଲେ ଆଇବ। କହିଦେବ ସଖା। ତମକେ ପଚରଉଛନ୍। ମତେ? ହେ ଟିକେ ପିଲାକେ ପଚରଉଛୁ। ଟିକେ ପିଲା ତ ମୁଇଁ। ହଏ ତ, ଏଡ଼େ ତ ଦିଶୁଛ। ବାବୁ ଗୋ। ଓଏ, ଓଏ। କିଏ ଦର୍ଶନ କଲା ତୁମରି, କିଏ ଦର୍ଶନ କଲା ତୁମରି ଗୋ ବାବୁ? କଲା ବାଁଶରୀ ଗୋ ସୁନା ବଇଁଶୀ ଧାରୀ। ଆମେ ଜାନିଛୁଁ, ଜାନିଛୁଁ ଗୋ ମାମୁଁ। ତୋର ଦିହେ ଖାଲି ସବୁ WWE ଖେଲିକରି ସବୁ ଭିଟାମିନ୍ ଖାଇଛୁ କିନି, ତାକତ ଅଛେ। ଗୁଟେ ସାବୁନ ସରିଯିବା। ସତେ କେଁ? ବାବୁ ଗୋ। ଉଏ, ଉଏ। ଆରେ କେତେ ମେଘ ବରସିଲା, ଆରେ ମେଘର ନାମ କହିବ ପିଲା ଗୋ, ମାଲି କିଏ ପିନ୍ଧାଇଲା? ହେ ପିଲାକେ କିଏ ମାଲି ପିନ୍ଧେଇଥିଲା ଯେ ତାହାକୁ ଆମେ ପଚରଉଛୁ। ଆରେ କେତେ ମେଘ ବରସିଲା, ମେଘର ନାମ କହିବ ପିଲା ଗୋ, ମେଘର ନାମ କହିବ ପିଲା। ବିପଦ ବୋଲଛେଁ। ମାଲି ଗୁଟେ ପିନ୍ଧିଥିଲେ, ମାଲିର କଥା ବଏଲା। ସେ ମେଘ କେନ୍ତା ଦିଶୁଛେ କିଏ ଦେଖିଛେ ବୁଆ? ଏବେ ତ କୁଟକୁଟା ଅନ୍ଧାର ହେଇଛେ। ସେଟା ଗୁଟେ ଫେର କହେବା ବୋଲଛେ। ମାମୁଁ ଗୋ, କିଏ ଦର୍ଶନ କଲା ତୁମରି, କିଏ ଦର୍ଶନ କଲା ତୁମରି ଗୋ ବାବୁ? କଲା ବାଁଶରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ଆରେ କେଉଁ ପୁରାଣେ ପ୍ରମାଣ କହ ମତେ ବାପ ଧନ ଗୋ, କହ ଗୋ ବ୍ରଜମୋହନ। କେଉଁ ପୁରାଣେ ପ୍ରମାଣ କହ ମତେ ବାପ ଧନ ଗୋ, କହ ଗୋ ବ୍ରଜମୋହନ। ଗୀତା ତରଣୀ ଲେଖେ ବିଚାରି, ଗୀତା ତରଣୀ ଲେଖେ ବିଚାରି ଗୋ ବାବୁ। ଗଲା ବାଁଶରୀ ଗୋ ସୁନା ବଇଁଶୀ ଧାରୀ। ଏ ଗାଡ଼େଶୁଆ, ମହାପୁରୁଷ ସରିଯିବ ଆର୍ ଯିମା। ତତେ ଭଲ୍ ଭଲ୍ ବେଗେ ଆଘନୁ ଭାଗୁଛେ। ସଖା। ଯା, ଯା, ସରା ଗାଧି। ମାମୁଁ ଗୋ। ହିଆଡ଼େ ଦେଖ, ପିଲା ମୁହଁ କାନ ଶୁଖେଇ ଦେଲେ ନ। ସଖା, ମୋର୍ ମାଇସିକେ ଏତେ ଗୁଲଗୁଲା କାଁଜେ କରୁଛ ସଖା? କାଁ ସେ କରମି? ହେଁ? ମୁଇଁ ନିନ୍ଦା ଖାଇମି ଇଟା। ତୁଇ କାଁ ନିନ୍ଦା ଖାଇବୁ? ମୋର୍ ମାଇସିକେ ତମେ ଏତେ ଗୁଲଗୁଲା କରବ ବୋଲେ ମତେ ନିନ୍ଦା ହେବା। ତମେ ମୋର୍ ସାଙ୍ଗେ ଆଇଛ ଯେ। ହଁ। ଆରେ ଏତେ ଗୁଲଗୁଲା ମୋର୍ ମାଇସିକେ କରବ ଯେ ମୁଇଁ ସହିମି? ନାଇଁ ଆଜ୍ଞା, ଲଭଲି ଷ୍ଟାର ନାଇଁ ଆଜ୍ଞା। ସେମାନେ ରାଧା କୃଷ୍ଣ ଘିଚା ଟନା ପରା, ଆମେ ନାଇଁ। ଭଲ୍ ବୁଦ୍ଧି ଶିଖିଛୁ ରେ ବୁଆ ରେ। ସଖା, ହଁ। କାଣା ହେଇଛେ ଜାନିଛ? ଆମର୍ ମାଇସିକେ ବେଶୀ ଗୁଲଗୁଲା ନାଇଁ କରବ ଛୁଆ ଲୋକ୍। ଗୁଲଗୁଲା ନାଇଁ କରେ? ହଏ। ହେନ୍ତା କୁଲେ ଟିକେ ଧର୍ମିଆ। ମାମୁଁ ଗୋ। ଓ ଗୋ। ତାମାନେ ତାମକେ ଆମକେ ଲଡୁ ଖୁଆଇ ଧରେଇ ଦେବେ ଛୁଆଟେ ବୋଲି କରି। ହଁ। ଆର୍ ତାମାନେ ମଜା କରବେ। ହେତିର୍ ମୁଇଁ ମୁଇଁ ନାଇଁ ଜାନବାର ବୋଲୁଥିବେ ମତେ ଛୁଆ ବୋଲି, ମତେ ଆସିଲେ ନାଇଁ କହିଦିଆ। ହେତିର୍ ମୁଇଁ ତମକେ କହୁଛେଁ ଯେ। ହାୟ ଗୋ। ହଁ, ହେନ୍ତା ହେବା। ସଖା, ଆମର୍ ରାଧା ମାଇ କାଣା ପଚରାଇଛନ୍ ଜାନିଛ? କାଣା ଗୁଟେ ପଚରାଲେ ତମେ ସୁର୍ ରଖିଛ? ସେ ମେଘ। ଆରୁ? ଆର୍ କାଣା କାଣା ମାନେ ବାଦଲ ମାନେ ପଚରାଇଛନ୍। ଆରୁ? ଫେୟାର ଆଣ୍ଡ ଲଭଲି। ଆର୍ କାଣା କାଣା ପଚରାଇଛନ୍? ଆରୁ ଇଟା ପିନ୍ଧିଛ ଯେ ମାଲି। ଆର୍ କାଣା କାଣା? କିଛି ସୁର୍ ନାଇଁ ରଖି ତମେ। ତମେ ଆସିଛ ଖାଇବାକେ। ଆମେ କୁଚକୁଚ ହଉଥିଲୁ ବେଲକେ। ସଖା, ତମର ଇ ଖୁଜଖୁଜିଆ ଦିନ କେତେ ଦିନ ଯିବା ଆରୁ? ଆର୍ କେତେ ଦିନ ତ ଲାଷ୍ଟିଂ କରବା? ଯେବେ ବିହା ହେମି ତେବେ ଆମର ଖୁଜଖୁଜ ଯିବା। ଆଚ୍ଛା। ବୋଲେ ତମେ ମୋର୍ ମାଇସିକେ ଏଟା ବିହା ହେବ କେଁ? ଦେଖମି, ଗରିବ ଲୋକ ଏନ୍ତାଟା ଗୁଟେ ହେଲେ ହେବା। ସଖା, ତାହେଲେ କହିଦେମା ବାବୁ। ହେଁ? ଆଗୋ ବାହାରେ ବାହୁଟି ଦେଲେ ବିଶ୍ୱକର୍ମା, ନୀଳବର୍ଣ୍ଣ ଶାଢ଼ୀ ଦେଲେ ଟି ବ୍ରହ୍ମା। ଆଗୋ ମସ୍ତକରେ ଦେଲେ ଇନ୍ଦ୍ର କିରଟି, କାନରେ କୁଣ୍ଡଳ ଦେଲେ ପରମେଟି ଯେ ନାରଦ ପାଦମଣିକୁ। ସଖା, ଆଗୋ ବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଦେଖ ନାମ ରତ୍ନ ଗୀତା ଗଛ ହେଲା। ଦେଖ ନାମ ରତ୍ନ ଗୀତା। ଆଗୋ ବସୁଦେବ ମତେ ରାତ୍ରରେ ନେଲେ, ଗୋପପୁରେ ନେଇ ଛାଡ଼ି ନ ଦେଲେ। ଆଗୋ ସର୍ବଦେବ ଗଣ ସମସ୍ତେ ମିଶିନ, ଆଗୋ ସର୍ବଦେବ ଗଣ ସମସ୍ତେ ମିଶିନ, ଅର୍ପଣ କରିଲେ ମତେ ବୈଜୟନ୍ତୀ। ଚିତ୍ରସେନ ଦେଇଛନ୍ତି, ଚିତ୍ରସେନ ଦେଇଛନ୍ତି ବୈଜୟନ୍ତୀ, ଚିତ୍ରସେନ ଦେଇଛନ୍ତି। ସଖା, ଯେନ୍ ବୈଜୟନ୍ତୀ ମାଲାର କଥା ପଚରିଥିଲେ, ହେଲା କେଁ ବୋଲ? ହେଲା କେଁ? ଯେନ୍ ଡ୍ରେସ ପତର ଦେଇଥିଲେ ବୋଲି, ତମେ କିଏ କିଏ ଦେଇଥିଲେ ବୋଲି, ହେଟା ହେଲା କେଁ ବୋଲି ପଚର। ସବୁ ବାବୁ କହିଥିଲେ, ତମେ ଯେନ୍ଟା ପ୍ରଶ୍ନ କରିଥିଲ, ତାର ଉତ୍ତର ଦେଇଦେଲେ ତମକୁ। ତମକୁ ହେଲା ଭଳିଆ ଲାଗୁଛେ? ହାଁ? ତମକୁ ହେଲା ଭଳିଆ ଲାଗୁଛେ? ହଁ, ଆମକେ ତ ହେଲା ଭଳିଆ ଲାଗୁଛେ, ତମକେ ନାଇଁ ହେବାର ତା? ହେଲା ବୋଲେ ଯ ଗୋ। ତମେ ତ କହି ସାରଲ, ଯିବ। ଆମର ମାଇ ଘରକେ ଯିମୁ। ସଖା, ପିଲାକେ କହ ଯେ ଆର୍ କାଣା ବୋଲୁଛନ୍? ତମେ କେବେ ଜନ୍ମ ହେଲ, କେବେ ମାତା ଗର୍ଭେ ରହେଲ, କେବେ ତମର ମାତାକେ କହିଥିଲ? ହେଁ? ହଏ, ହଏ। ଆଗୋ ଦିନେ ଦିନେ ମୋହା ହୋଇଥିଲା ଦେବକୀ ନାରୀ, ପୁତ୍ର କଷ୍ଟକୁ ବିଚାରି, ଏମନ୍ତ ସମୟେ ଶ୍ରୀକୃଷ୍ଣ ଆସି ଦେବକୀ ପାଶରେ ମିଳିଲେ ଯାଇ ଯେ ତୋ ଗର୍ଭେ ଦିଅ ମାଗୋ ସ୍ଥାନ। ଜନମ ହୋଇନ ମହାଭାରା ପୁଣ୍ୟ, ଆଗୋ ଜନମ ହୋଇନ ମହାଭାରା ପୁଣ୍ୟ, ଦୁଷ୍ଟକୁ କରିବି ନାଶ ଗୋ ଜନନୀ, ଦୁଷ୍ଟକୁ କରିବି ନାଶ, ଦୁଷ୍ଟକୁ କରିବି ନାଶ ଗୋ ଜନନୀ, ଦୁଷ୍ଟକୁ କରିବି ନାଶ। ସଖା, ହଇ ରାଧା ମାଇ, କାଣା ହେଇଥିଲା ଜାନିଛ ଗୋ? ଦିନେ ସେଇ ଯଶୋଦା ମା, ସଖା, ୟା ଟିକେ ଶୁଣ। ନି ହେଲାଟା ଦେଖାସି। କାଣା ହେଇଥିଲା ଜାନିଛ? ସେଇ ମୋର୍ ଦେବକୀ ମା ଦିନେ ମୋହ ହେଇକରି ଚିନ୍ତା କରୁଥିଲେ, ମୋର୍ ଛଅ ଛଅଟା ପୁତ୍ରକେ କଂସ ମାରିଦେଲାନ। ବସିକରି ଚିନ୍ତା କରୁଛନ୍। ଚିନ୍ତା କରୁଥିଲେ। ମୁଇଁ ଆର୍ ଏଇ ଜିନେ ଯିବାକେ ନାଇଁ ଚାହ୍ବାନ, ହେ ପ୍ରଭୁ ମତେ ନେଇ ଯାଅ ବୋଲି କହୁଛନ୍। ସେଇ ସମୟରେ କୃଷ୍ଣ ଆସିକରି, ମା ଗୋ, ତୋର ଗର୍ଭେ ମତେ ସ୍ଥାନ ଦିଅ, ମୁଇଁ ଜନମ ହେଇକରି ଦୁଷ୍ଟକେ ସବକୁ ମାରମି ବୋଲି କହିଛନ୍। ତାଲେ କାଣା କହିଛନ୍ ଦେବକୀ ନାରୀ? ତହୁଁ ଦେବକୀ ଦିଅନ୍ତି ଉତ୍ତର, କେମନ୍ତେ ସହିବି ପ୍ରଭୁ ଏ ଗର୍ଭଭାର। ସ୍ତ୍ରୀ ହୋଇ ମୋର ନୁହେଁ ସାହସ, ଅଶେଷ ବ୍ରହ୍ମାଣ୍ଡ ମୋ ଗର୍ଭଭାର। ଯେ ହସି କହନ୍ତି ଶ୍ରୀ ହରି, ତୋ ଗର୍ଭେ କଷଣ ନ ଦେବି ଗୋ ମାତ। ଆଗୋ ତୋ ଗର୍ଭେ କଷଣ ନ ଦେବି ଗୋ ମାତ, ଫୁଲ ପରି ରହିଥିବି ଗୋ ଜନନୀ। ମନେ ନ କର ଭାଲୁଣୀ, ମନେ ନ କର ଭାଲୁଣୀ ଗୋ ଜନନୀ, ମନେ ନ କର ଭାଲୁଣୀ। କାଣା ହେଇଥିଲା ତମେ ଜାନିଛ ଗୋ? ହେଁ? ସଖା, ଆମକେ ପଚାରିଥିଲେ ଯେ ତମର ମାର ଗର୍ଭେ କେଭେ ରହେଲ ବୋଲିଛନ୍। ହେଁ? ଆଗୋ ମାଘ ମାସ, ଆଗୋ ମାଘ ମାସ ଦଶମୀ ଠାରେ ବୁଧବାର ଦିନ ପାଇଲି ସ୍ଥାନ ଯେ ଏହି ପରି ମୋର ଜନ୍ମ। ଆଗୋ ଦୁଷ୍ଟକୁ ଦଳନ ସନ୍ତକୁ ପାଳନ, ଆଗୋ ଦୁଷ୍ଟକୁ ଦଳନ ସନ୍ତକୁ ପାଳନ, ଏହି ପରି ମୋର ଜନ୍ମ ଗୋ ରାଧିକେ। ଏହି ପରି ମୋର ଜନ୍ମ, ଏହି ପରି ମୋର ଜନ୍ମ ଗୋ ରାଧିକେ, ଏହି ପରି ମୋର ଜନ୍ମ। ସଖା, ଆର୍ କାଣା କହିଥିଲେ? ଆର୍ କାଣା କହେବେ ରେ ବୁଆ? କେଭେ ଜନମ ହେଲା ବୋଲିଛନ୍? ହଁ। ହେଁ? ଆଗୋ ଭାଦ୍ରବ ମାସ ଯେ ଅଷ୍ଟମୀ ଠାରେ, ଆଗୋ ଭାଦ୍ରବ ମାସ ଯେ ଅଷ୍ଟମୀ ଠାରେ, ଦୁର୍ଗମ ବର୍ଷା ପ୍ରଳୟ କାଳେ ଯେ ଅତି ଅନ୍ଧକାର ନିଶା ହୋଇଥିଲା ଏ କାଲେ କୃଷ୍ଣ ଜନମ। ଆଗୋ ତମା ଖପରାରେ ବସୁଦେବ ଧରି, ଆଗୋ ତମା ଖପରାରେ ବସୁଦେବ ଭରି, ଗୋପପୁର ଗଲେ ଚଲି ଗୋ ସଜନୀ, ଗୋପପୁର ଗଲେ ଚଲି, ଗୋପପୁର ଗଲେ ଚଲି ଗୋ ସଜନୀ, ଗୋପପୁର ଗଲେ ଚଲି। ସଖା, ଆର୍ ଗୁଟେ ପଚରେଛନ୍ ରେ ବାବୁ। ହଁ। ତମେ ତ ଜନମ ହେଲ, ହେଲେ ତମର ନାହିଁ କିଏ କାଟିଥିଲା? ହେଁ? ମୋରଟା କାଁ? ମତେ କହୁଛନ୍। ହଁ, ତମକୁ କହୁଛନ୍। ସଖା, ମତେ ପଚରେଛନ୍ ଯେଟା ହେଟା ପଚରୁଛେଁ ଯେ ତମର ନାହିଁ କିଏ କାଟିଥିଲା, ତମକେ କିଏ ସେକିଥିଲା, ତମକେ କିଏ ଗୁଧେଇଥିଲା? ସଖା, ସେଟା ବି ପଚରେଛନ୍। ବୋଲେ ଆମର ରାଧା ମାଇ ତମକେ ପଚରେଛନ୍। ହଁ। ବୋଲେ ସେ ହିସାବେ ମତେ ଏଟା କହୁଛନ୍। ହଁ ସଖା। କାଣା ହେଇଥିଲା ଜାନିଛ? କାଣା ହେଇଥିଲା? ହେଁ? ଯେତେବେଲେ କୃଷ୍ଣ ଜନମ ହେଇଥିଲେ, ହେଁ? ଯେତେବେଲେ କୃଷ୍ଣ ଜନମ ହେଇଥିଲେ, ସେହି ବସୁଦେବ ନେଇକରି ଗୋପପୁରେ ଛାଡ଼ି ଦେଇଥିଲେ। ହେଁ? ଆଗୋ ଗୋପ ଆୟୋଜନ 40 ଯୋଜନ, ଗୋପ ଆୟୋଜନ ମହାନନ୍ଦ ଗଉଡ଼ ଘରେ ମୋହରି ଜନ୍ମ। ଧରୁଣୀ ନାହିଁ ମୋ ନାଭି କାଟିଲେ, ଆଗୋ ପୁଣ୍ୟବାସୀ ମୋ ଅନ୍ତୁଡ଼ି ଜାଳିଲେ, ଆଗୋ ସତୀ ସେବା ଯେ ଚନ୍ଦନ, ଚନ୍ଦନ ବଣରୁ କାଠ ଯେ ଆଣିନ, ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ, ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ। ମତେ ଯେ କଲେ ସେକନ, ମତେ ଯେ କଲେ ସେକନ ପ୍ରାଣ ଧନ, ମତେ ଯେ କଲେ ସେକନ। ଆଗୋ ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ବୃହତ୍ ନାମ ରତ୍ନ ଦେଖିବ ଯାଇ। 19 ବିନ୍ଧ୍ୟା 160 ପୃଷ୍ଠାରେ ପଦ ଲେଖିଲେ ଶାରଳା କୃପାରେ ଯେ ନାମ ତାଙ୍କ ଭୁବନେଶ୍ୱର। ସଖା, ଆଗୋ ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ଆଗୋ ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ସମସ୍ତଙ୍କୁ ଦଣ୍ଡବତ ସାଧୁ ନର, ଭୁଲ ଥିଲେ କ୍ଷମା କର, ଭୁଲ ଥିଲେ କ୍ଷମା କର ସାଧୁ ନର, ଭୁଲ ଥିଲେ କ୍ଷମା କର। ସଖା, ଯେନ୍ଟା ପଚରେଇଥିଲେ ହେଟା ହେଲା କେଁ ବୋଲି ପଚରେଇ ଦେଖ। କାଣା ହେବା? କିଛି ତ ନାଇଁ ହେବା। ହେଲା ନ ଗୋ, ନି ହେବା? ତାକର୍ କେ କେତେବେଲେ ନାଇଁ ହଉଛେ। ହେଁ? କାଣା ଅଛେ କେଁ? ମାମୁଁ ଗୋ, ଏତି ଫିରି ଯା ନନ୍ଦର ବେଟା ଲୋ, ବୁଣି ଚଟା ଫିରି ଯା ନନ୍ଦର ବେଟା। ହେଟା ନି ଚଲେ ରେ ବାବୁ। ହସୁଆ କଥା ମୋହର ଆଗେ ନାଇଁ କହନ, ମାଗେ ନାଇଁ କହନ। ସଖା, ତମେ କାଁ କାଣା କହିଛ କେଁ? ମାର୍ ଖାଇବ, ଦେଖ, କାଁ କାଣା କହିଛ ବୋଲେ କହିଦିଅ। ମୋହର ଆଗେ ନାଇଁ କହନ, ମାଗେ ନାଇଁ କହନ। ଭୁଲ ହେଲା ବୋଲି କହିଦିଅ ସଖା, ତମେ ଏକା କହିଥିବ, ଯାହା ଜଣା ପଡୁଛେ। ତମେ ଏକା କିଛି କହିଛ। କିଛି କାଣା ଅସୁଆ କଥା କାଁ କାଣା ବୋଲୁଛନ୍? ହେ ବନେ ନାଇଁ ସେନ୍ତା କଥାଟା ଲୋ, ବଣି ଚଟା ଫିରି ଯା ନନ୍ଦର। ଆର୍ ନିଶ୍ୱାସ ନାଇଁ ପକାବାର ନ। ବାବୁ ଗୋ। ମାଇ ଗୋ। ହେ ବନେ ନାଇଁ ସେନ୍ତା କଥାଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ବାକା ଭୁଲ କନୁ ଯାବେ ଫିରି ଯିମୁ ଇଟା। ଟିକେ ଚାର ବାଜୁ ତତେ ଟିକେ ଦେଖନି। ଛଟପଟି କରି, ହଁ, କି ନା, ନା, ନି କରୁ। ଏତି ଫିରି ଯା ନନ୍ଦର ବେଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ଏତି ଫିରି ଯା ନନ୍ଦର ବେଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ଅସୁଆ କଥା ମୋହର ଆଗେ ନାଇଁ କହନ, ମାଗେ ନାଇଁ କହନ। ଅସୁଆ କଥା ମୋହର ଆଗେ ନାଇଁ କହନ, ମାଗେ ନାଇଁ କହନ। ଏ ବନେ ନାଇଁ ସେନ୍ତା କଥାଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ଏତି ଫିରି ଯା ନନ୍ଦର ବେଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ବାବୁ ଗୋ। ଉଆ, ଉଆ। ବଡ଼ ଘରର ପିଲା ତୁମେ ଗୋ ବାବୁ। ହଁ। ଆରେ ନାଇଁ ଜାନ ମାନ ବ୍ୟବହାର। ନାଇଁ, ତମେ ଏକା ମାନ ବ୍ୟବହାର ଜାନିଛ। କାଣା ସେ ତମେ ଜାନିଛ? ହେତେ ମାନ ବ୍ୟବହାର ଜାନଲା ଲୋକ କେନ୍ତା ଅଛେ ଝରକା ଆଡ଼େ। ବଡ଼ ଘରର ପିଲା ତୁମେ ଗୋ ବାବୁ, ଆରେ ନାଇଁ ଜାନ ମାନ ବ୍ୟବହାର। ବିବାହିତା ନାରୀ ମୁଇଁ ଗୋ ପିଲା, ଏ ଆମର ଯୁଡ଼ି ନାଇଁ ଲାଗେ ସୁନ୍ଦର। ବଡ଼ ଘରର ପିଲା ତୁମେ ଗୋ ବାବୁ, ନାଇଁ ଜାନ ମାନ ବ୍ୟବହାର। ବିବାହିତା ନାରୀ ମୁଇଁ ଗୋ ପିଲା, ଆମର ଯୁଡ଼ି ନାଇଁ ଲାଗେ ସୁନ୍ଦର। ମାମୁଁ ଗୋ, ତମେ ତ ବୁଢ଼ା ବୁଢ଼ୀ ହେଲନ, ନାତି ନାତନ ବି ଦେଖଲନ। ତମେ ହେଲେ ପିଲାକେ ନି ଶିଖାତ। କାଁ ବୋଲେ ଶିଖାମି? ଭଲ୍ କଥା ମାନେ ଶିଖାତ। ଭଲ୍ କଥା ଶିଖାମି ବୋଲେ ତ ସେ ମୋବାଇଲ ତିନ୍ ଥର କେ ବାହାର କରୁଛେ, ଦେଖୁଛେ ନା। କାଣା ଶିଖାମି ମୁଇଁ ହେଲେ? ବାବୁ ଗୋ। We, we. ହାତ ଛାଡ଼ି ମୁଇଁ ଦି ହାତ ହେଲିନ ମା, ଦି ହାତ ହେଲିନ। ହାତ ଛାଡ଼ି ମୁଇଁ ଦି ହାତ ହେଲିନ ମା, ଦି ହାତ ହେଲିନ। ହେ ବନେ ନାଇଁ ସେନ୍ତା କଥାଟା ଲୋ, ବଣି ଚଟା ଫିରି ଯା ନନ୍ଦର ବେଟା। ବିରଜାନନ୍ଦର ବେଟା ଲୋ, ବଡ଼ି କଥା ବିରଜାନନ୍ଦର ବେଟା। ବଏରା ହେଲାନ, ପିଲା ବଏରା ହେଲାନ। ତୁମକେ ଲାଜ ଲାଗୁଛେ କି ନାଇଁ ବୋଲୁଛେଁ? ବୁଝି ପାରୁଛୁ? କାଣା, ଦେଖୁନ୍, ଦେଖୁନ୍ ନାଇଁ ବୋଲବାର୍? ହଁ, ଠିକ୍ ବୁଝଛୁ। ତୁଇ ଟିକେ ଯେନ୍ତା ହେଲେ ପଢ଼ା ଲେଖା ହେଇଥିବା। ମାମୁଁ ଗୋ, ଆରେ 16 ବୟସୀ ମୁଇଁ ଗଜରା କସି। ଆରେ 16 ବୟସୀ ମୁଇଁ ଗଜରା କସି। ଝଲମଲ ମଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଝଲମଲ ମଲ କାନର ଝୁମୁକା। ମୁଇଁ ତ ଲାଲ ପାନ ବିବି, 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 ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ଏ, ଗଦଲି ଗଛେ କାର୍ ନି କହ। ଗଦଲି ଗଛେ ବାଘ୍ ନି କହ। ଯେ କାଁ ହେଲା? ଗଦଲି ଦିପେ ବାଘ୍ ଥ। ଏ ହେ, ସୁଲକି ବାଟେ ପଡ଼ନା ଭେ। ହଁ ଗୋ। ସୁଲକି ବାଟେ ପଡ଼ନା ଭେ। ହଁ। ହଁ ଗୋ। ଇଆଡ଼େ ଦେଖ। ଦେଖୁଛେଁ। ହେ, ମୁଲକି ହସା, ପୁରଲା ପେଟ୍। କେନ୍ତା ମୁଲକି ହସା ହସୁଥିନା। ସତେ କେଁ? ଟିକେ ଛେଇ ହେଲା କି ନାଇଁ ହେଲା ଯେ। ମାମୁଁ ଗୋ, ଆରେ କିଏ ଅଛେ ମନର ଜୁଲି, ଆସି ମତେ ନେବା ତୁଲି, କିଏ ଅଛେ ମନର ରସିଆ? କରିଦେମି ଲାଲ ଲାଲ, ହେଇଯିବା ମାଲେ ମାଲ, ଆ ଗୋ ମୋର୍ ପରଦେଶିଆ। କିଏ ଅଛେ ମନର ଜୁଲି, ଆସି ମତେ ନେବା ତୁଲି, କିଏ ଅଛେ ମନର ରସିଆ? କରିଦେମି ଲାଲ ଲାଲ, ହେଇଯିବା ମାଲେ ମାଲ, ଆ ଗୋ ମୋର୍ ପରଦେଶିଆ। ସେନ୍ଦିରିଲେ ଥିମି ବିଜଲି ବତୀ, ସେନ୍ଦିରିଲେ ଥିମି ବିଜଲି ବତୀ, ଲକ୍ଷେ ଟଙ୍କା ମୋର୍ ଝୁମୁକା। ମାମୁଁ ଗୋ। ଓ। କଥା ହେଲନ କାଏଁ ଗୋ? ହାଁ? କଥା ହେଲନ ଗୋ ବୋଲୁଛେଁ। କଥା? କଥା ହେଇଗଲନ କାଏଁ? କେବେ ନୁହେଁ। ଦିଶୁଛେ ଖାଲି ଏନ୍ତା। ଏନ୍ତା କାଏଁ? ସକାଲ ପୁଆସି। ମୁଇଁ ତ ଲାଲ ପାନ ବିବି, ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ତୁଇ ତ ଲାଲ ପାନ ବିବି, ଆମେ ହେମୁ ତୋର୍ ଚିଡ଼ିଆ ଟେକା। ବାବୁ ଗୋ। ଓ। ତୁମେ ଯଉନ ପିଲା। ଆଗୋ ଆମେ ନାଇଁ ଯାଉଁ ସଖା। କାଣା ହେଇଛେ ଜାନଛ? ହଁ, ଆମର ଜଳିଆ ବାହାରଲେ। ଜଳିଆ? ହଁ, ଏଇଟା ସେ ବାଟେ କାଣା କରସନ୍? ହେଁ? ଆଗୋ। ମିଲନ କର୍ମା। ସଖା, ଆମର ମାଇ ନାଇଁ ସେଇଟା। ତୁଇ ବି ଫେର୍। ମତେ ତ ଆର୍ ନାଇଁ ଲାଗବାର୍ ନା ଯେ ଆମର ମାଇ ବୋଲିକରି। ହେଲେ ଗୁଟେ କଥା ପଚରାମା ସଖା। ହେଁ? ଯଦର ବି ଆମର ମାଇ ବୋଲେ କହିପାରବେ। ହଁ। ହେଁ? ହଁ। କାଣା ପଚରାମା ଜାନିଛ? ତାକର ବାଲି ଘରର ବିଭା ଯେନ୍ ଅଛେ, ସେଇ ବାଲି ଘରର ବିଭା ଟିକେ ପଚରାମା। ବାସ୍। ଯଦି ବି ଆମର ରାଧା ମାଇ ବୋଲେ ଇ କଥା ପ୍ରମାଣ ଦେବେ। ହେଁ? ଆଗୋ କହ କହ ରାଧା ମାଇ ଗୋ, ମୋର୍ ପ୍ରଶ୍ନର ଉତ୍ତର। ହଁ। ଆଗୋ କହ କହ ରାଧା ମାଇ, ମୋର୍ ପ୍ରଶ୍ନର ଉତ୍ତର। ଆଉ ବାଲି ଘରେ ବିବାହ ହେଇଥିଲ ଆୟନା ଘର। ତମେ ହେଇଥିଲ କନିଆ ଗୋ ହାରି, ମୁଇଁ ହେଇଥିଲି ବର ଗୋ ଯାତ୍ରୀ। ଏ କଥା ଦେବୁ ପ୍ରମାଣ ମୋର ଧନ। ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ସଖା, ଆର୍ କାଣା ହେଇଛେ ଜାନିଛ ବାବୁ? ଆଗୋ ତୁମ ବାଟୁ କେତେ ଜଣ ବରଯାତ୍ରୀ ଆସିଥିଲେ? ଆଗୋ ଆମ ବାଟୁ କେତେ ଜଣ ବରଯାତ୍ରୀରେ ଯାଇଲେ? ବିବାଘର କାଲ କଥା ଗୋ କହିବ, ବିବାଘର କାଲ କଥା ଗୋ କହିବ। କି ଭୋଜନ ଦେଇଥିଲ ମୋର୍ ଧନ ଗୋ, କି ଭୋଜନ ଦେଇଥିଲ ମୋର୍ ଧନ ଗୋ। ଶୁଣିବେ ପଣ୍ଡିତ ଜନ ଗୋ, ଶୁଣିବେ ପଣ୍ଡିତ ଜନ। ସଖା, ଇ କଥା ଯଦି ପ୍ରମାଣ ଦେବେ, ଯେତେବେଲେ ବାଲି ଘରେ ଆମର ବିବାହ ହୋଇଥିଲା, ହେଁ, ସେହି ସମୟରେ ସେମାନେ କେତେ କେତେ କେଡ଼େ କେଡ଼େ ଥିଲେ, ଆର୍ ଆମର ବିବାହ ହୋଇଥିଲା। ଆମର ବିବାହ ତ ହେଲା, କାଁ ହେଲା ଯେ ମତେ ଛାଡ଼ିକରି ଅଲଗା ନିକେ ବିହା ହେଇଗଲେ? ହେଁ? ସଖା, ଯଦି ବି ଅଲଗା ନିକେ ଗଲେ, ତ ସେ ବିବାହ କିଏ କରିଦେଇଥିଲା? ଆର୍ ଆମର ଆଡୁ କେତେ ଜଣ ଯାଇଥିନୁ ବରାତି, ଆର୍ ତମର ଆଡୁ କେତେ ଜଣ ଥିଲ? ସଖା, ଆମେ ଯେନ୍ ବରାତି ଯାଇଥିଲା, କାଣା ତମେ ଖାଇବାକେ ଦେଇଥିଲ? ଇଟା ସବୁ ପ୍ରମାଣ ଦିଅ। ତାପରେ ଆମର ରାଧା ମାଇ ବୋଲି ଜାନମା ସଖା। ଶୁଖିଗଲା। ବ୍ୟା, ବ୍ୟା। ଆରେ ପିପୁଡ଼ି କହୁଛି ମେରୁଗିରିକୁ, ଟେକି ନେଇଯିବ ଅନ୍ୟ ସ୍ଥାନକୁ ଗୋ, ବୋହି ନେଇଯିବ ଅନ୍ୟ ସ୍ଥାନକୁ। ପଡ଼ିଲେ ପଥର ହେବୁ ଧୂଳି ଗୁଣ୍ଡ, ଖସିଲେ ପଥର ହେବୁ ଧୂଳି ଗୁଣ୍ଡ, ନାହିଁ ତୋର ଟିକେ ଜ୍ଞାନରେ ମାଙ୍କଡ଼, ମିଛାତି କରୁଛୁ ଟାନ। ଖୋ, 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 ଖୋ। ହେ ଟେକି ନି ଯିବା ଯେ କାଣା ଉଫୁରାବା? ଆରେ ନାହିଁ ତୋର ଟିକେ ଜ୍ଞାନରେ ମାଙ୍କଡ଼, ମିଛାତି କରୁଛୁ ଟାନ। ନନୀ ଲୋ। କହିଲୋ। ଇ ପିଲା ହେନ୍ତା କଥା କହୁଛନ୍। ସଖା, ଆମକେ ମାକଡ଼ କହୁଛନ୍, ତମକେ ଚାଟି, ତମକେ ମାକଡ଼ କହୁଛନ୍, ମତେ ଚାଟି କହୁଛନ୍। ମତେ ଚାଟି ବୋଲେ ମୁଇଁ ଛୁଆ, ଆରୁ ମାକଡ଼ ବୋଲେ ତମେ ପୁରା ମାକଡ଼, କିଛି ନି ଜାନ। ବୋଲେ ମାକଡ଼ ବୋଲଛ? ତମେ ହେନ୍ତା କଥା କହୁଛ? ହେନ୍ତା ବି ଫିକା ହେଇକରି ଆଡ଼େ ଗଲ କି ନାଇଁ ଗୋ? ଦେଖବୁ ବଡ଼ି, ମାକର ବୋଲୁଛୁ। ସେଇଠ। ହାଁ? ହେନ୍ତା ହେଲେ ମୁଇଁ ଶାନ୍ତି ଶୃଙ୍ଖଳା ରହେସି। ତୋର ବଡ଼ି ଦେଖିଲେ ଡରବେ। ସଖା। ଯଦି ବି ମାକର ହେମୁ, ଏନରାଟା ଏକା ହେମୁ। ମାଇଟା କେବେ ନାଇଁ ହେମୁ। ଡରୁଛୁ କେରେ ବୁଆ? ମାମୁ ଗୋ। ଡରୁଛୁ ମାଇଟା ହେବାକେ। ଶୁନ ତ। ତେ ମାଇଟା ହଉ। ଏଥିର୍ଲାଗି କହେସନ୍, ବାବୁରେ, ଆମକେ ମାକଡ଼, ବିଲେଇ, କାଙ୍କଡ଼ା ମାନେ କହୁଛନ୍। ହେଥିର୍ଲାଗି କହେସନ୍। କାଁ ବୋଲିକରି? ତିରିକୁ ନ କରିବା ବ୍ରତେ। ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦର ବି କରିବା କୁଇ କୁଇ। ଆଦରି ଦେବୁ ସୁକା ଭୁଇଁ। ଯଦର ବି କରିବା ଉକୁର ବୁକୁର। ଲଗାଇ ଦେବୁ ଦୋସରା କୁକୁର। ତାର ପଛେ ପଛେ ଲଗେଇଥିବେ। ଦେଖବୁ ତ କେନ୍ତା ମାରଲା। ହେଥିର୍ଲାଗି କହେସନ୍ ବାବୁ, ବାବୁରେ, କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ସତେ କାଣା ଘୁଡ଼ା ମୁତ ପଇଡ଼ ପାଣି ହେଇଛେ? କାହିଁ ଟିନ୍ ଟିନ୍ ଆର୍ କାହିଁ ଡିନ୍ ଡିନ୍। ଇଟା ଆମକେ ଚାଟି ବେଲା ଜିତି ଯିମୁ ବୋଲୁଛନ୍। ଆଗୋ କୁହା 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 ପାତଲ ଘଣ୍ଟା। ଆଗୋ କୁହା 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 ପାତଲ ଘଣ୍ଟା। ଏ ବୁଆ, ଯାହା କରବୁ ମୋର୍ ମାଇସିକେ କର। ଇଆଡ଼େ ନେଇ। ବୁଆ, ତୁଇ ଇଟା କଲଙ୍କ ଲଗାବୁ। ସାଧା ପେପରରେ ମୋର୍ ଦାଗ ଲଗେଇଦେବୁ ବୁଆ, ତତେ ଆର୍ ଆନମି କେରେ ବୁଆ? ଆଗୋ କୁହା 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 ପାତଲ ଘଣ୍ଟା। ଏ କୁହା, ଏ କୁହା, ଏ କୁହା। ଏ କୁହା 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 ପାତଲ ଘଣ୍ଟା। ତମକେ ପାଇଲେ ବନାବେ ଖଟା। ଏ ତମକେ ପାଇଲେ ବନାବେ ଖଟା ଗୋ କୁହା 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 ପାତଲ ଘଣ୍ଟା। ଆରେ ବୁଢ଼ୀ ମେଢ଼ି ଜଙ୍ଗଲେ ଦେବେ ଛାଡ଼ି, ହେ ସୁନାମି ଜଙ୍ଗଲେ ଦେବେ ଛାଡ଼ି। ରଡ଼ି ରଡ଼ି ମରିଯିବୁ। ଯଦି ବୁଢ଼ୀ ମେଢ଼ି ବୋଲି ତ ଜାନିଥିଲ, କାହିଁ ଆସୁଛ? କେନ୍ତା ରଡ଼ବା? ହେ ବେଲକା ଦଉଥିବେ ଗୁଟେ ଗୁଟେ ଯେ ତ। ହଁ। ଆରେ ବୁଢ଼ୀ ମେଢ଼ି ଜଙ୍ଗଲେ ଦେବେ ଛାଡ଼ି, ଜଙ୍ଗଲେ ଦେବେ ଛାଡ଼ି, ଜଙ୍ଗଲେ ଦେବେ ଛାଡ଼ି। ଆର୍ କାଣା କରବେ ଜାନିଛ? ପୁରା ଅବସ୍ଥା କେଚକେଚା କରବେ। ପୁରା କେଚକେଚା। ବୁଆ ନି କହନ ସଖା। ହେ ବାଘ ଭାଲୁ ଫଟାବେ ତୋର ପୁଟା। ହେ ବାଘ ଭାଲୁ ଫଟାବେ ତୋର ପୁଟା ଗୋ କୁହା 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 ପାତଲ ଘଣ୍ଟା ଗୋ କୁହା କୁହା କୁହା। ସେ ତି ପୁରା ଧରବେ ଚିରବେ। ଏ ବାଘ ଭାଲୁ ଫଟାବେ ତୋର ପୁଟା, ଏ ବାଘ ଭାଲୁ ଫଟାବେ ତୋର ପୁଟା ଗୋ କୁହା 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 ପାତଲ ଘଣ୍ଟା, କୁହା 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 ପାତଲ ଘଣ୍ଟା। ଦୁଇ ହାତ ଧରିନା ଚିଟକି ଦେମି, ପୁରା ସବୁ ପଗଲେଇ ଯିବା। ଜାନିଛୁ ତ? ସଖା, ବାବୁରେ, ଆମେ ଯେନ୍ଟା ପଚରେଛୁ ହେଟା ଉତ୍ତର ଦିଅ। ଯଦର ବି ନାଇଁ ଜାନବ ବୋଲେ ତମର କପଡ଼ା ଲତା ଖୁଲିକରି ଇଆଡ଼େ ପଳ। କାହିଁ ପଲାମୁ? କାହିଁ ପଲାବ? ତମର ଘରକେ ଯିବ। ଆମର ଘରୁ ଆମେ ପଲାମୁ କି ତମେ ପଲାବ ଗୋ? ଆମେ ପଲାମୁ। ତମେ ଇ ଯେନ୍ ଷ୍ଟେଜରେ ଅଛ, ଇ କଥା କହ ବୋଲୁଛୁ। ନନୀ ଲୋ। କହିଲ। ଇ ପିଲାମାନଙ୍କର କଥା ଶୁନିକରି ମତେ ଲାଜ ଲାଗୁଛେ। ମତେ ବି ଲାଜ ଲାଗୁଛେ ଲୋ। ନାଇଁ ଲାଜ। ଇ ପିଲାମାନେ ପୁରୁଷ କି ନାରୀ ଯେ ମୁଇଁ ଜାନି ନାଇଁ ପାରୁଛେ। ସତେ କାଁ? ପଚରେ ଦେଖ। ଗୁଟେ ମାଝି ଟୁକେଲ ସାଙ୍ଗେ ମାଝି ଟୁକେଲ ଯଦି ଝଗଡ଼ା ଲାଗସନ୍, ହଏ। ସେଟା ସିନା ଶୋଭା ପାଏସି। ହଏ ଲୋ। ଏ ମାଝି ମାଝି ଯେ ଲାଗୁଛେ ବଲସନ୍। ବଲସନ୍। କି କେନ୍ ମୁନୁଷ ପିଲା ସାଙ୍ଗେ ମୁନୁଷ ପିଲା ଲାଗଲା ବି ହଏ, ମୁନୁଷ ପିଲା ଲାଗୁଛନ୍ ବଲସନ୍। ହଏ। ଇ ମାଝି ଟୁକେଲ ମାନଙ୍କର ସାଙ୍ଗେ ଇ ପିଲାମାନେ ଆସିକରି ଲାଗୁଛନ୍ ଯେ। ହଏ। ଏମାନଙ୍କର ପୁରୁଷ ପଣିଆର ଅଛେ? ବୋଲେ, ତମେ ଆମକେ କାଣା ଭାବୁଛ? ତମେ ବି ଗୁଟେ ନାରୀ ସାଙ୍ଗେ ସମାନ ହେଇଗଲନ। ଆମେ ନାରୀ? ହଏ। ନାରୀ ବୋଲା ଦିଶଛୁ କାଁ? କାଣା ସେ? ତମେ ନାରୀ ବୋଲିକରି ଅନେକ ଧନ୍ଦା ହେନ୍ତା ଶାଢ଼ୀ ପଟା ପିନ୍ଧିଛ। ବୋଲେ ତମେ ବି ନାରୀ ଯେ ହେଥିଲାଗି ଆମର ସାଙ୍ଗେ ଝଗଡ଼ା ଲାଗୁଛ। ମୁଇଁ ନାରୀ? କାଣା ସେ? ନାରୀ ବୋଲି କହିସି। ଟିକେ, ନାଇଁ, ନାଇଁ, ହେନ୍ତା ନାଇଁ ସେ। ମୁଇଁ ଗୁଟେ ଅବଜେକ୍ସନ କରମି ଏବେ, ଦୁଇ ଲୋକକେ। ଚାଲ, ରେଡି ହୁଅ। ତମେ ଯେନ୍ ଛୋଟ ଦିନର ବାଲି ଘରର ବିହାର କଥା ପକାଲ, ମୋର୍ ସୋର୍ ଆସିଗଲା ଟିକେ। ମୁଇଁ ବି ହେନ୍ତା ହେମି ବୋଲୁଥିଲି ନାଇଁ ବଏଲା ସେ। ଯେ ତମେ ଯେନ୍ ବିହା ହେଲା ବେଲକେ ତମେ କପଡ଼ା ଲତା ପିନ୍ଧିକରି ବିହା ହେଇଥିଲ କି ନାଇଁ ପିନ୍ଧିକରି ବିହା ହେଇଥିଲ, ହେଟା ବି କହେବ। ହେତେ ସୋର୍ ନାଇଁ ନ ଗୋ। ଆ? ହେଟା ସୋର୍ ନାଇଁ। ହେତେ ସୋର୍ ନାଇଁ, କେନ୍ତା ସେ ବିହା ହଉଥିଲ? ଛୋଟ ଛୋଟ ଥିଲୁ ଆରୁ ଗୋ। ହଁ, ଛୋଟ ଛୋଟ ଥିଲୁ ବୋଲେ ବି ନାଇଁ ହେଇପାରେ। କାଣା ସେ ହେବା? ହେଟା କହେବାକ୍ ପଡ଼ବା। ମାମୁ ଗୋ, ଏ! କଥା କହିଦେଲେ, ଏଇ ପିଲାକେ ଧରିକରି ତମେ ଜଲଦି ପଲାବ। ନାଇଁ ଗୋ, ଆମର ତମର ଘରକେ ଯିମୁ। ଆମର ଘରେ ଜାଗା ନାଇଁ ନ। ହେ, ଟୁକେଲ ଗୁଟେ ସୋର୍ ହେଇଛେ ଯେ ଆଇସୁଁ। ଆରେ ଝଜର ଝଲିଆ ଚୁଲ ଦିଶା ଝଲ ମଲ ଗୋ ନାଗର, ନାଗର ମୋର ନାଗର। ଗାଦି କରି ତିନ୍ ଥର, ନି ଗାଦି କରି ତିନ୍ ଥର। ବିହାର କଥା ହେତେ ଦେଲେ ଲାଗୁଛେ ପାଗଲ ଗୋ ନାଗର, ନାଗର ମୋର ନାଗର। ତମେ ଗାଧୁଥ। ବାବୁର ପାଟି ବି ଯେନ୍ତା କହେବା, ଇଟା ବି କହେବା। ବିନା ସାଧକରେ ନାଇଁ କରବା ବାବୁ। ଆରେ ଝଜର ଝଲିଆ ଚୁଲ ଦିଶା ଝଲ ମଲ ଗୋ ନାଗର, ନାଗର ମୋର ନାଗର। ଏ ଆମର ବିହା କଥା ହେତେ ଦେଲେ ଲାଗୁଛେ ପାଗଲ ଗୋ ନାଗର, ନାଗର ମୋର ନାଗର। ମୋର ବାପ ଧନ ରେ ଶ୍ୟାମ ଘନ ଗୋ, ଫିରି ଯାଅନ ମୁରଲୀଧର। ମୋର ଶ୍ୟାମ ଘନ ରେ ବାପ ଧନ ଗୋ, ଫିରି ଯାଅନ ମୁରଲୀଧର। ବାବୁ ଗୋ, ଆରେ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ ଗଲୁ ଖେଲି। ବାବୁ ଗୋ, ମୁଇଁ ମୋର୍ ଅଷ୍ଟ ସଖୀକେ ଧରିକରି ମୋର୍ ସାଙ୍ଗେ କାଇଁ ଯାଇଥିଲ ଗୋ? ଯମୁନାକେ ଆମେ ଖେଲି ଯାଇଥିନୁ ଗୋ। ହଁ, ହଁ। ଏଁ? କାଇଁ ଗୋ? ଆରେ ସୁବର୍ଣ୍ଣ କଣ୍ଡେଇ ଧରି ପିଲାରେ ବିବାହ କଲୁ ସର୍ବବାଲି। ମାମୁ ଗୋ, ଯେତେବେଲେ ଆମେ ଅଷ୍ଟ ସଖୀକେ ଧରିକରି ମୁଇଁ ଖେଲୁଥିନି ଗୋ, ହେ! ସେ ସମୟ ଥି ପିଲା କାଣା କଲେ ଜାନିଛ କେଁ? କାଣା କଲେ? ହେଁ? ହଁ। ଆରେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ଏ ମୋର ଶ୍ୟାମ ଘନ ରେ, ମୋର ବାପ ଧନ ଗୋ, ଆରେ ଫିରି ଯାଅନ ମୁରଲୀଧର। ମୋର ଶ୍ୟାମ ଘନ ଗୋ, ମୋର ବାପ ଧନ ରେ, ଫିରି ଯାଅନ ମୁରଲୀଧର। ମାମୁ ଗୋ, ଇ ପିଲା କେଡ଼େ ଦୁଷ୍ଟ ଥିଲେ ଜାନିଛ? କୁଞ୍ଜ ବନରୁ ଢଲି ଢଲି କରି ଆଇଲେ। ହଁ। ଆର୍ କାଣା କଲେ ଜାନିଛ କେଁ ଗୋ ମାମୁ? କାଣା କଲେ? ବାବୁ ଗୋ, ଓ ଗୋ। ଏ ଆମର ବାଲି ଘର ଭାଙ୍ଗି ଦେଲ। ବାବୁ ଗୋ, ବାନ୍ଧିନୁ ହସ୍ତକେ ତୋର। ଆମର ବାଲି ଘର ଭାଙ୍ଗି ଦେଲ। ପିଲାରେ ବାନ୍ଧିନୁ ହସ୍ତକେ ତୋର। ମାମୁ ଗୋ। ଓ ଗୋ ମୋର ଭାଞ୍ଜି। ଯେତେବେଲେ ଏଇ ପିଲା ଆମର ବାଲି ଘର ଭାଙ୍ଗି ଦେଲେ, ହଁ। ଆମର କୁଡ଼ି କାଜି ଯେନ୍ ଖେଲୁଥିନୁ ଗୋ ମାମୁ, ସେଟାକେ ବି ଖାଡ଼ି କୁଚି କୁଚି ଫଟେଇ ଦେଲେ ଗୋ। ଏ ପିଲା। ସବୁ କଣା କରିଦେଲେ। ସବୁ କଣା କରିଦେଲା। ହେତ୍କେ କାଣା ହେଲା ଜାନିଛ? କେନ୍ତା ହେଲା ମା? ପିଲାର ଯୁଡ଼େ ହାତ୍କେ ଆମେ ବାନ୍ଧି ଦେଇଥିନୁ ଗୋ। ତମେ? ରାଗ ହେଇକରି ନାଇଁ ବାନ୍ଧମୁ ବୋଲେ ଛାଡ଼ିଦେମୁ କେ? ବାବୁ ଗୋ। ଉଏ, ଉଏ। ଆରେ ତହୁଁ ନାରଦ ଆସିଲେ, ପିଲାରେ ତମର ଆମର ବିବାହ କଲେ। ଆର୍ ଅନ୍ତର ବେଦୀ ଉପରେ ବାବୁ ଗୋ ବସିଲା ପୂର୍ବ ମୁଖରେ। ମାମୁ ଗୋ, ଆମେ ତ ସେଟା ମିଛର ବିହା ହଉଥିନୁ ଗୋ। ମିଛର ବିହା? ଆମେ ତ ଧୁଇଲବାଲ ବିହା ହଉଥିନୁ। ଆମେ ସତରଟା ବୋଲି ପୁରା ଭାବି ନିଛୁ ନା। ଆର୍ କେବେ ନାଇଁ ହଉନ, ଥରେ ଯେନ୍ଟା ହେଇଛୁ ଇଟା ଏକା ବୋଲିବ ନା। ବାବୁ ଗୋ, ଯେତେବେଲେ ତୁମର ଆର୍ ମୋର ବିହା ସରିଗଲା, ହଁ, ହଁ। କାଣା ବନ୍ଦାପନା କଲେ ଜାନିଛ କେଁ? କାଣା କରିଥିଲେ ଗୋ? ଆରେ ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଆରେ ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର, ମୋର ନାଗର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଜନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଜନ ମୁରଲୀଧର। ବାବୁ ଗୋ। ଓ, ଓ। ଆର୍ କାଣା ପଚରେଇଥିଲ? କେତେଟା ବରଯାତ୍ରୀ? ହଏ ଗୋ। ଆର୍ କେତେଟା କନ୍ୟା ଯାତ୍ରୀ ବୋଲିଥିଲ? ହଏ। ଏଁ? ହଏ, ହଏ। ଆରେ ଅଷ୍ଟ ସଖା ବରଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆରୁ ଅବିବାହିତ ଯେତେ ସଖୀ, ପିଲାରେ ଫିଟାଇଲେ ହସ୍ତ ଗଣ୍ଠି। ମାମୁ ଗୋ। ଓ, ଓ। ମୋର୍ ମାମୁକେ ଡାକୁଛେଁ। ଭଏଁସାସୁରିଆ ହେଇଗଲେନ। କିଏ? ତମେ ଗୋ। ନୁହେଁ। କେନ୍ତା ସେ ଇଆଡ଼େ ସିଆଡ଼େ ହନ୍ଦଲେ ହଉଛ? ହେଟା ଛିଡ଼ି କରି ଟିକେ ଗଲେ ଯା କହେସନ୍। ହେନ୍ତା କେଁ? ହଁ। ମାମୁ ଗୋ। ମତେ ଫେର୍ ଶିଖଉଛ। ଆଗୋ ପିଲା। ଯେତେବେଲେ ବରଯାତ୍ରୀ ଆସିକରି ବିହା ସରିଗଲା। ହଁ। କାଣା ହେଇଥିଲା ଜାନିଛ? କାଣା ହେଇଥିଲା ମା? ଆରେ 16 ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। 16 ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଜନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଜନ ମୁରଲୀଧର। ବାବୁ ଗୋ। ଓ, ଓ। ହେଲା କି ଆର୍ କାଣା ଅଛେ ଗୋ? କାଣା ହେଇଛେ, କାଣାକେ ଖାବାକେ ଦେଇଥିଲ ଗୋ ତମେ? ଖାଇ ବି ଆସିଥିଲ? ଏ, ସଖା, ତମେ ନାଇଁ ଖାଇ? ଖାଇବାର କଥା ପଛରଟା। ବାବୁ ଯେନ୍ଟା କହିଛେ ହେଟା ଆଗରଟା। ବାବୁ ଗୋ। ଉଆ, ଉଆ। ବୋଲେ ପିଲାକେ ପାଲିଆ ଧରବା ଲାଗି ଆନିଛ କେଁ? ହଏ, ବଡିଗାର୍ଡ ଏନ୍ତା ଆଇଛନ୍। ତୁମର ସବୁ କଥାକେ ପିଲା ପାଲିଆ ଧରିଛେ। ଭାଲ ଡରାମୁ ବୋଲୁଛନ୍, ବଡି ଧରିଛନ୍ ତ, ହେଥିଲାଗି ଧରି ପଳେଇ ଆଇଛନ୍। ଆରେ ଦହି ଦୁଧ ଛେନା ପନା, ବାବୁ ଗୋ ହୋଇଥିଲା ଭୋଜି ଖାନା। ଆରେ ହରିବଂଶ ଦେଖ ଯାଇ, ବାବୁ ଗୋ ଲେଖା ଅଛେ ନନ୍ଦର କାନା। କାଁ ହେଲା? ହଁ? ତଲ ଉପର ଲାଗି ଯାଉଛେ ତମକୁ? ନା, ଖାଇମୁ ବୋଲି କରି। ହେନ୍ତା ଜିନିଷ କିଏ ପାଇଛେ ଭାଇ? ରୋଧମ ବିପିନ ଜଡ଼େ କରଗ ନାଗର, ନାଗର ମୋର ନାଗର। ରୋଧମ ବିପିନ ଜଡ଼େ କରଗ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନ ରେ, ମୋର ବାପ ଧନ ଗୋ, ଫିର୍ ଯନ ମୁରଲୀଧର। ମୋର ଶ୍ୟାମ ଘନ ରେ, ମୋର ବାପ ଧନ ଗୋ, ଫିର୍ ଯନ ମୁରଲୀଧର। ସଖା, ହେଁ? ଆଗୋ ଦେଖେଇ ଦେ ତୁଇ ବୋଇଲେ କଲେ କଲେ ତୁଇ। ଦେଖେଇ ଦେ ତୁଇ ବୋଇଲେ କଲେ କଲେ ତୁଇ। ହେନା କହ, ହେନା କହ। ଦେଖେଇ ଦେ ତୁଇ ବୋଇଲେ। ସଖା, ଏଟା ତମେ କାଣା କରୁଛ? ମେଲୋଡି। ଆଗୋ ଦେଖେଇ ଦେ ତୁଇ ବୋଇଲେ କଲେ କଲେ ତୁଇ। ତୋର ଗୋଲାପି ଗାଲେ କଲା ଯାଇ ହେଇ ମୁଇଁ। ଆରେ ଦେଖେଇ ଦେ ତୁଇ ବୋଇଲେ କଲେ କଲେ ତୁଇ। ଆରେ ତୋର ଗୋଲାପି ଗାଲେ କଲା ଯାଇ ହେଇ ମୁଇଁ। ସବୁବେଲେ ମାଗୁଥିତି ମୁଇଁ ଗୋ ସଜନୀ। ଆଗୋ ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ଆରେ ଦେଖେଇ ଦେ ତୁଇ ବୋଇଲେ କଲେ କଲେ, ତୋର ଗୋଲାପି ଗାଲେ କଲା ଯାଇ। ଆରେ ଦେଖେଇ ଦେ ତୁଇ ବୋଇଲେ କଲେ କଲେ ତୁଇ, ତୋର ଗୋଲାପି ଗାଲେ କଲା ଯାଇ। ସବୁବେଲେ ମାଗୁଥିତି ମୁଇଁ ଗୋ ସଜନୀ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ଏ ଦୁତି ହାତେ ଟିକେ ଖବର ପଠେଇ ଦେବ, ମାମୁଁ ନାଇଁ ଥିଲେ ତୁମର ଘରେ ଆଇମି ଗୋ ମୁଇଁ। କିଏ ନାଇଁ ଜାନେ ଇ ଗୋ ବାବୁ ବନେ, ମାଇ ଘରକେ ଆଇଛେ ବୋଲି କଲା କନେଇ। ହେ ଦୁତି ହାତେ ଟିକେ ଖବର ପଠେଇ ଦେବ, ମାମୁଁ ନାଇଁ ଥିଲେ ତୁମର ଘରେ ଆଇମି ଗୋ ମୁଇଁ। କିଏ ନାଇଁ ଜାନେ ଇ ଗୋ ବାବୁ ବନେ, ମାଇ ଘରକେ ଆଇଛେ ବୋଲି କଲା କନେଇ। ହେ କେନ୍ତା ଦେଖୁଥିସୁ ଲେ ହେଟି, ହଏ ଗୋ କେନ୍ତା ଦେଖୁଥିସୁ ଲେ ହେଟି ମୋର ସଜନୀ। ଆଉ ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ସଖା, ଆଗୋ, ଆମକେ ଯାଇ ଦିଅ ତମର ଘରକେ, ଖୁଲି ଦିଅ ଗୋ, କାଁ କାଣା ଅଛେ ବୋଲେ ଦିଅ, ଆମେ ଖାଇମୁ। ହେଁ? ହଇ ଗୋ। ବଦର। ସମୟ କି ମନୋହର ରେ ମୋ ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ଧନ ମାଲି, ଉଠ ମୋର୍ ଗେହ୍ଲା, ଉଠ ଧନ ସକାଲ ପାଏଲା। ଉଠ ଧନ ମାଲି, ଉଠ ମୋର୍ ଗେହ୍ଲା, ଉଠ ଧନ ମାଲି ସକାଲ ପାଏଲା। ଉଠ ଧନ ମାଲି, ଉଠ ମୋର୍ ଗେହ୍ଲା, ଉଠ ଧନ ସକାଲ ପାଏଲା। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋ ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ହରେ କୃଷ୍ଣ ହରେ କୃଷ୍ଣ କୃଷ୍ଣ ହରେ କୃଷ୍ଣ କୃଷ୍ଣ ହରେ ହରେ। ହରେ କୃଷ୍ଣ ହରେ କୃଷ୍ଣ ହରେ କୃଷ୍ଣ କୃଷ୍ଣ ହରେ ହରେ। ହରେ ରାମ ହରେ ରାମ ରାମ ହରେ ହରେ ରାମ ରାମ। ହରେ ରାମ ହରେ ରାମ ହରେ ରାମ ରାମ ହରେ ହରେ। ବୋଲୋ ଆନନ୍ଦେ କେ ବା। ହରି ବୋଲ। ଏଇ ଗାଁର ମଙ୍ଗଳ ହଉ।